ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। Welcome to the new episode of The Event Talk, powered by Basu Sunlight Event. ତ ଆଜକା ଫେର୍ ଥରେ ଆମେ ଆଉ ଗୁଟେ ନୂଆ ଗେଷ୍ଟକେ ଆନିକିନା ଆସିଛୁଁ ଆପଣଙ୍କର ପାଖେ, ଯେନ୍ଟା କି ଆମର ନବୀନ ମେଲୋଡ଼ିର ଓନର୍ ଦାଦା ପାଖେ ଆସିଥିନୁ, ଯେନେ ଆପଣ ବହୁତ ମାନଙ୍କର ଡିମାଣ୍ଡ ଥିଲା, କମେଣ୍ଟରେ କହୁଥିଲେ କି ନବୀନ ମେଲୋଡ଼ିର ଜଲ୍ଦି ତାମାନେ ଇଣ୍ଟରଭ୍ୟୁ ପଡକାଷ୍ଟ ଆନ ବୋଲିକିନା। ତ ଫାଇନାଲି ଆଜକା ମୁଇଁ ଦାଦା ପାଖେ ଆସିଥିଲି। ତ ଚାଲ ଦାଦାକେ ଭେଟମା, କଥାବାର୍ତ୍ତା ହେମା, ତାକର ଜର୍ଣ୍ଣି କେନ୍ତି ଥିଲା, କେନ୍ତି କିନା ତାମାନେ ଦାଦା ଇ ଯେନ୍ ତାକର ବଜା ଲାଇନ୍ରେ ଏତ୍କି ସକ୍ସେସ୍ ହେଲେ ଆଉ ଗୁଟେ ନାମ ଆଚିଭ୍ କରିଛନ୍, ସବୁ ଡିଟେଲ୍ସ ଜାନମା। ଆଉର ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍ ଜରୁର ଦବ, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ସୋ, ଯେନ୍ତା କି ଆମର ଭିଉଅର୍ସ ମାନଙ୍କର ବହୁତ କମେଣ୍ଟ ଥିଲା କି ନବୀନ ମେଲୋଡ଼ିର ତାମାନେ ଇଣ୍ଟରଭ୍ୟୁ ଆଉ ପଡକାଷ୍ଟ ଆନୁ ବୋଲିକିନା। ତ ଫାଇନାଲି ଆଜି ଆମେ ଆସିଥିଲୁ ନବୀନ ମେଲୋଡ଼ି, ତାକର ଓନର୍ ଆମର ଦାଦା ପାଖକେ। ତ ଚାલો ଦାଦାନେ କଥାବାର୍ତ୍ତା ହେମା, ତାକର ଜର୍ଣ୍ଣିଟା କେନ୍ତି ଥିଲା, କେନ୍ତି ଷ୍ଟ୍ରଗଲ୍ରେ ଆଜ୍ ତାକର ଯେନ୍ ଗୁଟେ ମୁକାମ ହାସିଲ କରିଛନ୍, ସବୁ ଡିଟେଲ୍ସ ତାକର ମୁହଁନୁ ଶୁଣମା। ନମସ୍କାର ଦାଦା। ନମସ୍କାର। ଆମର ଚ୍ୟାନେଲ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଅଛି। ଆପଣଙ୍କର ନାଁ ଆଉ ପରିଚୟ ଟିକେ ଦେବେ, ଆଉ ଆପଣଙ୍କର ମେଲୋଡ଼ି ଟ୍ରୁପ୍ର ନାଁ କାଣା ଅଛି, ସେଟାର ବାବଦରେ ଟିକେ କହବେ। ଯେତେ ବି ଆମର ଦର୍ଶକ ବନ୍ଧୁ ଅଛନ୍, ଆମର ନବୀନ ମେଲୋଡ଼ିର ଫ୍ରେଣ୍ଡସ୍ ଅଛନ୍, ସବକେ ମୁଇଁ କ୍ଷମା ମାଗୁଛେଁ, ମାଫି ଚାହୁଁଛେଁ। ଆକ୍ଚୁଆଲି ଦାଦା ଫୋନ୍ କରିଥିଲେ ମତେ ରାକ୍ଷୀ ପୂର୍ଣ୍ଣିମା ଆଗରୁ, ଆମର ଘର କାମ ଟିକେ ଚାଲିଥିଲା, ଟିକେ ମୁଇଁ ବେଶୀ ବ୍ୟସ୍ତ ଥିଲି, ତ ସେଥିର୍ ଲାଗି ମନା କଲି ଭାଇନାକେ, ରାକ୍ଷୀ ପୂର୍ଣ୍ଣିମା ସରିଯାଉ, ଆରୁ ଆସବେ, ଆରୁ ମୋରଟା ଯେନ୍ଟା ଭିଡ଼ିଓ ବନାବେ, ଇଣ୍ଟରଭ୍ୟୁ ଯେନ୍ଟା ନେବାର ଅଛି ନେବେ ବୋଲି ମୁଇଁ ନିଜେ ମନା କଲି। ନେଲେ ଭାଇ କହିଥିଲେ, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ଫାଷ୍ଟ ମତେ ଏକା ଫୋନ୍ କରିଥିଲେ, ଆମର ନବୀନ ମେଲୋଡ଼ିଟା ଆଗେ କରବ, ଆରୁ କମେଣ୍ଟ ମାଧ୍ୟମରେ ଲୋକମାନେ ଜଣାଉଛନ୍ ବୋଲିକରି ଭାଇ ମତେ ଫୋନ୍ କରିଥିଲେ। ମୁଇଁ ନିଜେ ଏକା ମନା କଲି, ସେଥିର୍ଲାଗି ମୁଇଁ ମାଫି ଚାହୁଁଛେ, ଟିକେ ଲେଟ୍ ହେଇଗଲା। ଆମର ଯେତେ ବି ନବୀନ ମେଲୋଡ଼ି ଦର୍ଶକ ବନ୍ଧୁ ଅଛନ୍, ଆମର ନବୀନ ମେଲୋଡ଼ି ଫ୍ରେଣ୍ଡସ୍ ଅଛନ୍, ହେ ଜିନିଷ୍ ଲାଗି ମାଫ କରବେ। ସର୍ବପ୍ରଥମେ ତ ଆମର ଗାଁର ବଡ଼ ମୁଖ୍ୟ ଦେବୀ ମା ମଉଲିକେ ମୋର୍ ନମସ୍କାର। ଆଉ ଆମର୍ ଯେତେ ବି ଆମର୍ ଗାଁ ଖଇରପଦର, ଚିନ୍ଦାଗୁଡ଼ା, ଖରିଆର, ସବୁ ଆମର୍ ଦେବାଦେବୀ ସବୁ ଅଛନ୍, ସବକେ ମୋର୍ ପ୍ରଣାମ, ଜୁହାର। ଆଉ ଯେନ୍କି ମତେ ଜନମ୍ କରିଛନ୍, ମୋର୍ ମା ବାପା, ସେମାନକେ ମୋର୍ କୋଟି କୋଟି ପ୍ରଣାମ। ଆଉ ଯେତେ ବି ଆମର୍ କଳାକାର ଭାଇମାନେ, ଦାଦାମାନେ, ଆଜ୍ଞାମାନେ ଅଛନ୍, ସମସ୍ତଙ୍କୁ ମୋର୍ ଆନ୍ତରିକ ସହିତ ପ୍ରଣାମ। ଆରୁ ମୋର୍ ସର୍ବପ୍ରଥମେ ମୋର୍ ପରିଚୟ ଦେବି। ମୋର୍ ନାଁ ହଉଛେ ନବୀନ ଦୁରିଆ। ମୋର୍ ଗାଁ ହେଲା ଖଇରପଦର, ଆମର୍ GP Chindaguda, ଆଉ ଆମର୍ ଭାୟା ହେଲା ଖରିଆର, ଥାନା ବି ଆମର୍ ଖରିଆର, ଆଉ ଡିଷ୍ଟ୍ରିକ୍ଟ ଆମର ହେଲା ନୂଆପଡ଼ା। ଆଉ ମୁଇଁ ନୂଆପଡ଼ା ଡିଷ୍ଟ୍ରିକ୍ଟ ୟୁନିୟନର ଆମର ସେକ୍ରେଟାରୀ ଅଛେଁ। ଆଉ ପଶ୍ଚିମ ଓଡ଼ିଶା ବାଜା ମାଲିକ ସଂଘର ବି ଗୋଟେ କମିଟିର ଗୋଟେ କମିଟି ମେମ୍ବର ଗୋଟେ ବି ଅଛେଁ। ତ ଆପଣଙ୍କର ଇ ନାଁ ଦା ଯେନ୍ଟା ଦେଇଛନ୍, ମେଲୋଡ଼ିର ନାଁ? ହଁ, ବୋଇଲେ ଆକ୍ଚୁଆଲି ଆମର ନାଁ ହେଲା ଆଗେ ଦେଇଥିଲୁ ଆମେ ଯେନ୍ଟା କି ଫାଷ୍ଟ ଫାଷ୍ଟ ଖୋଲିଲା ବେଲେ, ମା ମାଉଲି ନବୀନ ମେଲୋଡ଼ି ଦିଆ ହେଇଥିଲା ଆକ୍ଚୁଆଲି। ତ ଏବେ ଯେନ୍ତା ସୋସିଆଲ ମିଡ଼ିଆ, ୟୁଟ୍ୟୁବ୍ ଜମାନା ହେଲା ବେଲେ ନାଁ ଟିକେ ଲମ୍ବା ଲାଗଲା। ହଁ, ହଁ। ମା ନାଁକେ ଟିକେ କ୍ଷମା ମାଗବି, ମା ନାଁକେ ଟିକେ କାଟି ଦେଇକରି ସେଟାକେ ସର୍ଟକଟ୍ କରି ଦିଆହେଲା, ନବୀନ ମେଲୋଡ଼ି କରି ଦିଆହେଲା। ହଁ। ଆଉ ତାମାନେ ମା ମାଉଲି ଟିକେ ଲମ୍ବା ଥିଲା ନା? ହଁ, ମା ମାଉଲି ନବୀନ ମେଲୋଡ଼ି ଖଇରପଦର ଲେଖା ହଉଥିଲା। ହଁ। ଆଗେ ଯେନ୍ତା ତ ସାଧା ବ୍ୟାଣ୍ଡ ମାନେ କରୁଥିଲୁ, ଚୁଙ୍ଗା ଏମିତି ନାଁ ଲେଖା ହଉଥିଲା, ହଏ, ହଏ, ହଏ। ପାର୍ଟି ନାମ ଲେଖା ହଉଥିଲା। ତ ସେଟା ସର୍ଟକଟ୍ କରିକି ଏବେ ନବୀନ ମେଲୋଡ଼ି କରି ଦିଆହେଲା ସେଟାକେ। ତ ଇ ଲାଇନ୍ ତେ ଆପଣକେ ଟୋଟାଲ୍ କେତେ ବରଷ ହେଇ ସାରଲା ନା? ମୁଇଁ ଏଇଟା ଏଇ ଲାଇନ୍ରେ 2007ରୁ ଅଛେ ଭାଇନା। ହଁ, ବୋଇଲେ ଆମର ହେଇଗଲାନା ଆଜିକି 2007ରୁ ବୋଇଲେ 13 ଆଉ 5 ମାନେ 18 ବର୍ଷ ହେଇଗଲାନା। ହଁ। ମତେ ଏତେବେଲେ, ମତେ ବି 18 ବର୍ଷ ହଉଥିଲା ଆର୍ ମୁଇଁ ଏଇ ଲାଇନ୍କେ ଆସିଲି। ଫାଷ୍ଟ କରି ଆମର ଗାଁରେ ଗୋଟେ ପାର୍ଟି ଥିଲା ଆଗେ, ଆମର ଯେନ୍ ସିନିୟର୍ ମାନେ ବଜଉଥିଲେ। ହଁ। ସେମାନଙ୍କର ବଜା ଦେଖି ଦେଖି ମୋର ଗୋଟେ ବି ଆଗ୍ରହ ଲାଗେ, ମାନେ ମୁଇଁ ବି ବଜା ଲାଇନ୍ ମାନେ ବଜାମି ଏସା ତେସା ବୋଲିକରି। ହଁ। ଆର୍ ମୁଇଁ ମୋର୍ ଛୋଟ୍ ଥିଲା ବେଲେ ଆକ୍ଚୁଆଲି ମୁଇଁ ଡବା ଗୋଟେ କି ଜାଣା ଗୋଟେ ଦେଖିଲେ ବି ମୁଇଁ ବଜଉଥିଲି, ମୋର୍ ଗୋଟେ ଏନ୍ତା ଗୋଟେ ଜୋସ୍ ଥିଲା। ସ୍କୁଲ ଗଲେ ବି ସ୍କୁଲରେ ବି କବାଟ ଝରକା ଟେବୁଲ୍ ଫେବୁଲ୍କେ ବି ବଜଉଥିଲି। ଆରୁ ତାପରେ ହେନ୍ତା ଇଟା ମୋର୍ ସ୍କୁଲ ଟାଇମ୍ର କଥା କହେଲି। ତାପରେ ଯେନ୍ ଆମର୍ ଗାଁଟା ଦେଖିକରି ମୋର୍ ଗୋଟେ ଜୋସ୍ ଗୋଟେ ବଢ଼ି ଯାଇଥିଲା, ଆର୍ ମୁଇଁ ବଜାମି, ମୁଇଁ ବି ବଜାମି ବୋଲିକରି। ତାପରେ ଆମର୍ 2007ରେ ଆମର୍ ପଡ଼ାନ ଗୋଟେ ୟଙ୍ଗ ପିଲା ଆମେ ଥିନୁ, ଯେତେ 9-10 ଜଣ ଥିନୁ, ସବୁ ଗୋଟେ ସାମୂହିକ ହେଇକରି ଗୋଟେ ଆମେ ସାମାନ ପତର ଘିନଲୁ, ପଇସା ପତର କଲେକ୍ସନ୍ କରିକରି, ଆର୍ ଗୋଟେ ଟିମ୍ ଗଢ଼ଲୁ। ଏଇଟା 2007ରେ। 7ରେ। ହଁ, 2007ରେ। ଆଉ 2007ରେ ସେନ ମୁଇଁ ନିଜେ ଢୋଲ୍ ବଜଉଥିଲି ସେନ। ହଁ। ଢୋଲ୍ ମାଷ୍ଟର ବି, ଢୋଲ୍ ବଜଉଥିଲି। ମାନେ 2007, 8, 9, 10, 11, 5 ବର୍ଷ ଆମେ ଗୋଟେ ପାର୍ଟି ଭଲ୍ କରି ଚଲଲା ସେଟା। ତାପରେ 11 ଲାଷ୍ଟ ଆଡ଼େ ଆମର ଭୁଲ୍ ବୁଝାମଣା ଆରୁ କାହାର କଥା କେ କିଏ ନି ମାନେ, ଏନ୍ତା ହେଇକରି ପାର୍ଟିଟା ଆମର ଭାଙ୍ଗିଗଲା। ହଁ। ଆରୁ ସେଟା ଦୁଇ ଭାଗ ହେଇଗଲା। ହଁ। ସୋ ଆମେ 10 ଜଣ ଭିତରେ ସେମାନେ ଛଅ ଜଣ ରହିଗଲେ, ଆମେ ଆର୍ ଗୋଟେ ଆମର ପାର୍ଟି ଯେନ୍ଟା ଚାର୍ ଜଣ ପିଲା ରହିଲେ। ତ ମତେ ଅସୁବିଧା ହେଇଗଲା, ମୁଇଁ ତ ଗୋଟେ କଳାକାର ଲାଇନ୍ରେ ପଶି ଯାଇଛେଁ। ହଁ। ତାପରେ କେନ୍ତା କରମି ଚିନ୍ତା କଲି, ମୁଇଁ କ୍ୟାସିଓ ମାଷ୍ଟର ନାଇଁ ନା। ମୁଇଁ କ୍ୟାସିଓ କିବୋର୍ଡ ବାଲା ବି ମୁଇଁ ଅଲରାଉଣ୍ଡର। ତ ମୁଇଁ ଯଦି କିବୋର୍ଡ ବଜାମି, ଅର୍ଗାନ ବଜାମି ବେଲେ ଢୋଲ୍ ବଜାବାର୍ ଲୋକ୍ ନି। ଢୋଲ୍ ବଜାବାର୍ ଲୋକ୍ ନି। ତ ଢୋଲ୍ ବଜାଲେ କ୍ୟାସିଓ ବଜାବାର୍ ଲୋକ୍ ନି, ଏନ୍ତା ହେଲା କି ମୁଇଁ ଏନ୍ତା ଖୁଜୁ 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 ମୁଇଁ ଆମର୍ କ୍ୟାସିଓ ମାଷ୍ଟର ଗୋଟେ ଆମର ପେଲି, ଆମର ଯେନ୍ କି ଶିଳ୍ପୀ ମେଲୋଡିର ଓନର, ହଁ, ବେଲାନ ସେନ ତାଣ୍ଡି। ହଁ, ହଁ। ତ ସେ ଲୋକକେ କହେଲି ଯେ ସେ ଲୋକ୍ ହଁ କହେଲେ, ଆସଲେ। ହଁ। ହେତ୍କି ବେଲେ ଆମେ 2-2 ଦିନିଆ ପ୍ରୋଗ୍ରାମ୍ ବି କରୁଥିଲୁ। ଏଇଟା 2012 କଥା। 2012। 2012ରୁ ଏଇଟା ମୁଇଁ ତାର୍ ମାନେ ମୋର୍ ନିଜର୍ ପାର୍ଟି ଯେନ୍ଟା ହେଲା। 2012ରୁ ତାପରେ ଆମର ଯେନ୍ଟା କି ନବୀନ ମେଲୋଡି ନାଁ କରିଦେନୁ। ହଁ। ଏଇଟା 2012। ଆଗେ ଯେନ୍ଟା ଥିଲା ନି, ସାମୂହିକ ଟିମ୍ ଥିଲା ଆମର ପଡ଼ାନେ, ଆମର ଗାଁରେ। ହଁ, ହଁ। ସେଟା ତ ଭାଙ୍ଗିଗଲା, ଯେନ୍ଟା ଦୁଇ ଭାଗ ହେଇଗଲା ପରେ ଆମେ 2012ରେ ମୁଇଁ ଆମର ବେଲାନ ସେନ ତାଣ୍ଡିକେ ଡାକଲି କ୍ୟାସିଓ ବଜାବାର୍ ଲାଗି, ରିହର୍ସାଲ୍ ଫିହର୍ସାଲ୍ କନୁ। ଆରୁ ଦୁଇ ଚାର୍ ଜଣ ବି ଏମିତି, ଆମେ ତ ଚାର୍ ଜଣ ଥିଲୁ, ଆର୍ ଦୁଇ ଚାରିଟାକେ ମୁଇଁ ନାଇଁ ଶିଖଲା ଲୋକ୍ ବି, ପୁରା ବିଲକୁଲ କିଛି ନାଇଁ ଜାଣିଥିଲା ଲୋକ୍ ବି, ମୁଇଁ ସେମାନକେ ଶିଖେଇଛେଁ। ଆମର ପୁତୁରା ଦୁଇଟାକେ ବି। ତ ହେ 2012ରେ ଆପଣଙ୍କ ପାଖେ ଟୋଟାଲ୍ ଟିମ୍ ମେମ୍ବର କେତେଟା ଥିଲେ ସେ ଟାଇମ୍ ଥି? ଏଟା 10ଟା ହେଲୁ। 10ଟା ନି? ହଁ, ଆମର ବେଲାନ ସେନ ତାଣ୍ଡି, ଆରୁ ଫେର୍ ଆମର ପୁତୁରା ଦୁଇଟାକେ ପୁରା ନାଇଁ ଜାନଲା ଲୋକ୍ ଶିଖାଲି। ଆରୁ ହେନ୍ତା ଲିସାନ୍ ଦୁଇଟା କରିଥିଲୁ ହେତ୍କି ବେଲେ। ତାସା ଗୋଟେ, ଚାଙ୍ଗ ଗୋଟେ, ବଡ୍ରାମ ଗୋଟେ, ଡୁଆ ଗୋଟେ, ଢୋଲ୍ ଗୋଟେ, ଆର୍ ସାଇକେଲ ବାଲା ଗୋଟେ, ଆର୍ କ୍ୟାସିଓ ବାଲା ଗୋଟେ। ଆର୍ ହେତ୍କି ବେଲେ ତାଲ୍ ନି ବଜେ, ଝୁମକା ବଜେଇଥିଲୁ ଆମେ। ହଁ। ହଁ। ସେ ଟାଇମ୍ରେ ଏକା ତାମାନେ ଆପଣଙ୍କର ନାଁ ଥି ହେଟା ଷ୍ଟାର୍ଟ କରିଥିଲେ? ହଁ, ହେଟା ଯେନ୍ଟା 2012ରୁ ବେଲେ ଆମର ଯେନ୍ଟା କି ନିଜର ବ୍ୟକ୍ତିଗତ ପାର୍ଟି ହେଲା। ହଁ, ହଁ, ନିଜର। ହଁ, ଆର୍ ଆଗେ ଯେନ୍ଟା 2007ରେ ଯେନ୍ଟା ଆମର ପାର୍ଟି ଯେନ୍ଟା ଥିଲା, ଆମର ସାମୂହିକ ପାର୍ଟି ଥିଲା, ଆମର ପଡ଼ା, ଆମର ଗାଁର ଯେନ୍ ମିଶିକରି, ହଁ, ହଁ, ଆମେ ପିଲାମାନେ ସେଟା ମିଶିକରି କରିଥିଲୁ। ସେଟା ପଇସା ପତ୍ର କଲେକ୍ସନ୍ କରି ସବୁ ଜିନିଷ୍ ମାନେ ସାମୂହିକ ନେ ମିଶିକରି କିଣା ହେଇଥିଲା ସେଟା। ତାପରେ 2012ରୁ ଏକା ଆମେ ଏଟା ଯେତେ ବି ଆମର ନୂଆ କରି ପିଲାମାନେ କଲେକ୍ସନ୍ କରିକରି, ନାଇଁ ଜାନଲା ଲୋକ୍ ବି ଶିଖି ଶୁଖା କରି, ହେତ୍କି ମୁଇଁ ଢୋଲ୍ ବଜାଲି, ହଁ। ଢୋଲ୍ ବଜାଉଥିଲି। ତାପରେ 2012, 13, 14 ମାନେ କ୍ୟାସିଓ ବଜାଲେ ଆମର ବେଲାନ ସେନ ତାଣ୍ଡି, ହଁ, ହଁ। ଯେନ୍ କି ଶିଳ୍ପୀ ମେଲୋଡିର ଓନର୍। ତାପରେ ସେ ଲୋକ୍ ଛାଡ଼ିଦେଲେ, 2015 ଏକା ଛାଡ଼ଲେ। ହଁ। 14 ଲାଷ୍ଟ ନେ ଛାଡ଼ିଦେଲେ, 2015ର ପ୍ରୋଗ୍ରାମ୍ ନାଇଁ କରି ନା। ହଁ। ତ ମୋକେ ଫେର୍ ମୁସ୍କିଲ୍ ହେଇଗଲା। ହଁ। ତ କେନ୍ତା କରବି ବୋଇଲି, ମୁଇଁ କିବୋର୍ଡ ଟିକେ ଟିକେ ଜାଣିଥିଲି ନା, ହେତ୍କି ତ କ୍ୟାସିଓ ବଜଉଥିଲୁ। ହଁ। ସାଦା ବ୍ୟାଣ୍ଡ ଏକା ଚାଲିଥିଲା। ବେଲେ ଆମର ଏମିତି ବଡ଼ ବଡ଼ ପ୍ରୋଗ୍ରାମ୍ ନାଇଁ କରୁଥି, ମ୍ୟୁଜିକାଲ୍ ମେଲୋଡି ଏନ୍ତା ନାଇଁ କରୁଥି ତା। ତ କେନ୍ତା କରମି, କେନ୍ତା କରମି ବୋଲିକରି ଫେର୍ ନିଜେ ମୁଇଁ ଫେର୍ ଆର୍ ଭଲ୍ କରି ଧ୍ୟାନ ଦେଲି। ଆର୍ ମୁଇଁ ଆମର୍ ପାର୍ଟି ପିଲାକେ ଫେର୍ ଢୋଲ୍ ଦେଲି, ଆର୍ ମୁଇଁ ନିଜେ କିବୋର୍ଡ ବଜାଲି। କିବୋର୍ଡ ବଜାଲି ନି? କେନ୍ତା କ୍ୟାସିଓ ବଜାଲି। ହଁ। ଏଟା 2015, 16, 17, 18, 19, 20, 21, 22 ତକ୍ ମୁଇଁ ବଜାଲି। ତାପରେ ଫେର୍ ମୁଇଁ ଆମର୍ ଏଟା ବଜାବାଟା ଯେନ୍ଟା ତାପରେ ଛାଡ଼ିଦେଲି, ଯେନ୍ ଦିନୁ ଭଲ୍ ପାର୍ଟି ଆମର ଚାଲି ଆସ୍ଲା, ଯେତେବେଳେ ମ୍ୟୁଜିକାଲ୍ ମେଲୋଡି ଫେଲୋଡି କନୁ, ଆର୍ ବେଶୀ ଟେନସନ୍ ହେଲା, ମୁଇଁ ଛାଡ଼ିଦେଲି। ଏବେ ମୁଇଁ କିବୋର୍ଡ ନାଇଁ ବଜାବାର୍ ନା, ଏମିତି ମୁଇଁ କିବୋର୍ଡ ବି ବଜଉଥିଲି। ଆମର ଏବେ ଦମାପଲାର ଗୋଟେ ଆମର ଭାଇକେ ରଖିଛେଁ କିବୋର୍ଡ ବଜାବାର୍ ଲାଗି। ତ ସେ ଷ୍ଟାର୍ଟିଂ ଆପଣ କେନେ, ଆପଣଙ୍କର ନିଜର ଯେତେବେଳେ ପାର୍ଟି ଷ୍ଟାର୍ଟ କଲେ, ଷ୍ଟାର୍ଟିଂ ପ୍ରୋଗ୍ରାମ୍ କେନେ କରିଥିଲେ? ଷ୍ଟାର୍ଟିଂ ପ୍ରୋଗ୍ରାମ୍ ଆକ୍ଚୁଆଲି କୋଟିପଦର କରିଥିଲୁ ଆମେ, ଖରିଆର। ହଁ, ହଁ। ଖରିଆର ପାଖରେ କୋଟିପଦର ଅଛି, ସେନ। ଏଟା କେଁ ପ୍ରୋଗ୍ରାମ୍ କରିଥିଲେ? ବିହା? ବିହା ପ୍ରୋଗ୍ରାମ୍, 2 ଦିନିଆ ପ୍ରୋଗ୍ରାମ୍ ଥିଲା ସେଟା। 2 ଦିନିଆ, ହଁ। ଗୋଟେ ବିହାକେ 2 ଦିନ, ଆଗେ 2 ଦିନ ବଜେଇଥିଲୁ। ହଁ। ହଁ, ଏଟା କିଏ ବି ଆମର ସେ ବେଲା ଲାଗି ବି ପଚାରା, ଏବେ 2 ଦିନ ପ୍ରୋଗ୍ରାମ୍ କରମୁ ଗୋଟେ ବିହାକେ, ଆର୍ 2 ଦିନ ପ୍ରୋଗ୍ରାମ୍ 4-4 ହଜାର କରିଛୁଁ। 4-4 ହଜାର। ହଁ। ଆଉ ତାରପରେ କେବେନୁ ଆପଣ ତାମାନେ ଇଟା ତ ବ୍ୟାଟେରୀ ପଙ୍ଖା ଯେନ୍ଟା କାମ କରୁଥିଲେ, କେବେନୁ ଫେର୍ ଆପଣ ସେଟଅପ୍ଟା ତାମାନେ ଚେଞ୍ଜ ହେଲା? ମୁଇଁ ଆକ୍ଚୁଆଲି ଫାଷ୍ଟ କରି ଗାଡ଼ି ତ ନେଇ ଆନିଥି। ହଁ। 2017ରେ ଆମେ ଇଟା ସାଉଣ୍ଡ କିଣବାର୍ ଲାଗି କଟକକେ ଯାଇଥିନୁ। ହଁ। ମୋର୍ ପୁତୁରା ଗୁଟେ ଆଉ ଆମର ଶିଳ୍ପୀ ମେଲୋଡି ଯେନ୍ ଏବେ ଢୋଲ୍ ବଜଉଛନ୍, ହଁ, ଆମର ବେଲାଲ ସେନ ତାଣ୍ଡି ତାଙ୍କର ବଡ଼ଦାଦା, ସେ ଆରୁ ମୁଇଁ ଆଉ ଆମର ପୁତୁରା ପିଲା ଗୁଟେ ଯାଇକରି ତିନ୍ ଲୋକ୍ ଏକା କଟକରୁ ଏକା ଆମେ ସାଉଣ୍ଡ କିଣିକରି ଆସିଥିନୁ। ଆମର ସେ ବେଲାଲ ଦାଦା ତାଙ୍କର ବଡ଼ଦାଦା ବି ଆମର ସାଙ୍ଗେ ଯାଇଥିଲେ। ହଁ। ଆଉ ସେନୁ ସାଉଣ୍ଡ କିଣିକରି ଆନଲୁ। ତାପରେ 2022ରେ ଆକ୍ଚୁଆଲି ମୁଇଁ ପିକଅପ୍ ଆନଲି, ନହେଲେ ଅଲଗା ଭଡ଼ା ନେଇକରି ଆମେ, ନିଜର ସାଉଣ୍ଡ ଥିଲା, ବାକି ଗାଡ଼ି ଗୁଟେ ଆମର ପାର୍ଟନର ଗୁଟେ ଅଛନ୍, ଆମର କ୍ଲାସମେଟ୍ ଉଗରେ ରଣା ଯେନ୍ଟା ଚିନ୍ତାଗଡ଼ା, ତାଙ୍କର ଗାଡ଼ି ଆନିକରି ଆମେ ସେନୁ ସାଉଣ୍ଡ ବାନ୍ଧି ବୁନ୍ଧା କରି ପ୍ରୋଗ୍ରାମ୍ କରୁଥିଲୁ। ଆଉ ପିକଅପ୍ ସେଟଅପ୍ ଯେନ୍ଟା କି 2022ରେ ବାହାର କଲେ? 22ର, ମୁଇଁ 2022 ଜାନୁଆରୀ 7 ତାରିଖ ଆସିଥିଲା ପିକଅପ୍। ଆଉ ଫେର୍ ତାପରେ ଫେର୍ ସେଟଅପ୍ ଫେର୍ କିଏ ଅପଡେଟ୍ କଲେ ଆପଣଙ୍କର ଯେନ୍ ଆଇଚର୍ ଗାଡ଼ି ସେଟଅପ୍ଟା? ଏଟା ଆମର 2023 ନଭେମ୍ବର 17 ତାରିଖ ଆଡ଼େ। ବୋଲେ 17 ତାରିଖ ଆଇଚର୍ ଆସିଲା। ସବୁ ଲୋକ୍ ଆମକେ କମେଣ୍ଟ କରି ବସଲେ, ତମର ସବୁ ଠିକ୍ ଅଛେ, ଖାଲି ତମର ସେଟଅପ୍ ଟିକେ ଠିକ୍ ନାଇଁ ହେବାର, ଛୋଟ ହେଇଯାଉଛେ, ଆଇଚର ଆନ, ଆଇଚର ଆନ ବୋଲି ପବ୍ଲିକ ଡିମାଣ୍ଡ କଲା, ପବ୍ଲିକ ଲାଗି ଏକା। ଫେର୍ ସାଙ୍ଗେ ସାଙ୍ଗେ 2 ବର୍ଷ ହେଇଥିଲା ପିକଅପ୍, ଫେର୍ ବିକିଦେଲି, ଆରୁ ତାପରେ ସାଙ୍ଗେ ସାଙ୍ଗେ ଫେର୍ ଆଇଚର ଗାଡ଼ି ଧରି ଆନଲି। ହଁ। ଆଉ ଆଇଚର ଗାଡ଼ିର କାମ ମାନେ କେନେ କରିଥିଲେ ଦାଦା, ଯେନ୍ ଷ୍ଟିଲ୍ କାମ ମାନେ? ଇଟା ଅନୁଗୁଳରୁ ଆମର ମିସ୍ତ୍ରୀ ଡାକିଥିନୁ। ହଁ। ଆମର ଘରେ ଚିନାଗୁଡ଼ା ପାଖେ ଆମର ସେ ଯେନ୍ ଗାଡ଼ି ରଖୁଥିଲୁ, ଏବେ ତ ଆମର ଗାଡ଼ି ରଖବାର ସୁବିଧା ଏଠି ହେଇଛି। ଆମର ସେ ପାର୍ଟନର ଘର ଲୋକ, ସେ ଲୋକ ବନାନୁ, ସେମାନେ ଆସିଥିଲେ, ଅନୁଗୁଳରୁ ଆସିଥିଲେ ମିସ୍ତ୍ରୀ ମାନେ। ଆଉ ଲାଇଟ୍ କାମ ଆମର ବିଟୁ ଲୋକ ମାଲପଡ଼ା, ହଁ, ତାକର୍ନ କରିଥିନୁ, ସେ ବେସ୍ ଫେସ୍ ଲୋକ ସବୁ କରିଦେଇଥିଲେ ସେମାନେ, ଲାଇଟ୍ କାମ ତାକର୍ନ କରିଥିନୁ। ତ ଇ ଗାଡ଼ି ସେଟଅପ୍ରେ ତ ଆପଣଙ୍କର ହେଲେ ବି ଲଗଭଗ କେତେ ଖର୍ଚ୍ଚ ହେଇଥିବା? ବୋଲେ ସେମାନେ ଗାଡ଼ି ସାଉଣ୍ଡ ଡିଜେ ଫିଜେ କରି ପୁରା ସେ ଟୋଟାଲ ତ ନି ଧରେ ମୁଇଁ ଯେତେ ଖର୍ଚ୍ଚ ହେଇଛି, ଆମର ଡିଜେ ଆରୁ ବକ୍ସ ଫକ୍ସ, ସାଉଣ୍ଡ ଫାଉଣ୍ଡ ଆଉ ଗାଡ଼ି 20 ଲକ୍ଷ ଦେଇଛି। 20 ଲକ୍ଷ। ହଁ, 20 ଲକ୍ଷ ଟଙ୍କା ସରିଛି ପୁରା। ତ ଯେତେବେଲେ ସେଟଅପ୍ ପୁରା ଆଇଚର ଗାଡ଼ିର ସେଟଅପ୍ ଯେତେବେଲେ ନୂଆ ନୂଆ କାଢ଼ଲେ, ସେତେବେଲେ ଆଇଚର ଗାଡ଼ିର ପହଲା ପ୍ରୋଗ୍ରାମ୍ କେନେ କରିଥିଲେ? ପହଲା ପ୍ରୋଗ୍ରାମ୍ ଆମେ ଭାନିପାଟଣା କରିଥିଲୁ। ଭାନିପାଟଣା ନା? ହଁ, ଭାନିପାଟଣା। ଆମର ଡିସେମ୍ବର, ଗାଡ଼ି ତ କମ୍ପ୍ଲିଟ୍ ନାଇଁ ହେଇଥିତା ଯେ, ଆମେ କେତେଟା ଜିନିଷ୍ ବାକି ଥିଲା, ଆର୍ ଫିର୍ ବି ଆମେ ଡିସେମ୍ବର 15 ତାରିଖ କଲୁ। ଭାନିପାଟଣାରୁ ସିନାପାଲି ବରାତି ଯାଇଥିଲୁ। ତ ସେ ଟାଇମ୍ରେ ଆଇଚର ଗାଡ଼ି ମାନେ ବେଶୀ ଡିମାଣ୍ଡ ଥିଲା ନା କି କେନ୍ତି ସେ ଟାଇମ୍? ହଁ, ଡିମାଣ୍ଡ ହେଇ ଆସିଥିଲା ନା। ହେଇ ଆସିଥିଲା ନା? ହଁ, ହେଇ ଆସିଥିଲା ନା। ତ କେନ୍ତି ଆପଣ ଯେତେବେଲେ ବଡ଼ ଗାଡ଼ି ପ୍ରୋଗ୍ରାମ୍ ମାନେ କଲେ, ତ ପବ୍ଲିକ୍ ମାନଙ୍କର ରିଭ୍ୟୁ କେନ୍ତି ଆସଲା? ନାଇଁ, ଭଲ୍। ଯେତେବେଲେ ବଡ଼ ଗାଡ଼ି କଲା ପରେ ଆମର ପ୍ରୋଗ୍ରାମ୍ ବି ଅଧିକା ହେଲା। ହଁ। ଆରୁ ଲୋକମାନେ ଆର୍ ବେଶୀ ଭଲ୍ ପାଇ ବସଲେ। ଆରୁ ଆମକେ ବି ନିଜକେ ବି ଯିବାର ଆସବାର ଲାଗି ବି ସୁବିଧା ହେଲା। ହଁ, ହଁ। ମାନେ ଡବଲ୍ ଚକା ହେଲା, ଛଅ ଚକା ହେଲା। ହଁ, ହଁ। ଆଉ ଆଗେ ପିକଅପ୍ରେ କାଣା ହଉଥିଲା କି, ଜୋର ମାରୁଥିଲା ଗାଡ଼ି। ହଁ, ହଁ, ହଁ। ବେଶୀ ସ୍ପିଡ୍ ବି ନାଇଁ ଯିଲା, ଲମ୍ବା ପ୍ରୋଗ୍ରାମ୍ କରବାର ଲାଗି ବି ଡର ଲାଗୁଥିଲା। ଏବେ ବଡ଼ ଗାଡ଼ି ହେଲା ପରେ ସବୁଥି ସୁବିଧା ପାଇପାରିଲୁ। ଆଉ ଇଛନ ଟାଇମ୍ ରେ ଆପଣଙ୍କ ପାଖେ ଟିମ୍ ମେମ୍ବର ଟୋଟାଲ୍ କେତେଟା ଅଛନ୍, ନିଶାନ ବାଲେ, ବଜା ବୁଜି ସବୁ? ଟୋଟାଲ୍ ଏବେ ତ ଆମେ ପ୍ରାୟ ଆଗେ ମ୍ୟୁଜିକାଲ୍ ଏବେ ଆମର ମେଲୋଡି ଏକା ହଉଛି। ହଁ। ଆମେ ଟୋଟାଲ୍ ଏବେ 32 ଜଣ ଅଛୁ। 32 ଜଣ ନା? ହଁ, ଆମର ଡାନ୍ସର ସିଙ୍ଗର, ଲେଡିଜ୍ ସିଙ୍ଗର ଗୋଟେ ବି ଅଛନ୍, ପିଲା ସିଙ୍ଗର ଦୁଇଟା, ଆଉ ଡାନ୍ସର ଦୁଇଟା। ଆରୁ ଆମେ 12ଟା ଲିସାନ କରୁଛୁ, ଛଅଟା ତାସା। ଆରୁ ଝାଞ୍ଜ ଦୁଇଟା କରୁଥିଲୁ, ଏଇ ବର୍ଷ ଚାରିଟା କର୍ମୁ। ଆଉ ଢୋଲ ଗୋଟେ, ଆରୁ କିବୋର୍ଡ ଆଉ ପ୍ୟାଡ୍। ଡ୍ରାଇଭର ଗୋଟେ ରଖିଛେଁ, ମୁଇଁ ବି ନିଜେ ଡ୍ରାଇଭିଂ କରସି। ତ ଦା ବୋଲେ ଆମର୍ ଏଇଛନ୍ ଓଡ଼ିଶାକେ ଛାଡ଼ିଦେଲେ, ଓଡ଼ିଶା ବାହାରେ କେତେଟା ପ୍ରୋଗ୍ରାମ୍ ଆପଣ ବାହାରେ କରିଛନ୍? ବାହାରେ ଆମେ ଦୁରୁଗ, ରାଜନାନ୍ଦଗାଁव, ଭେଲାଇ, ଆଉ ପାରଲାଖେମୁଣ୍ଡି ଯାଇଥିଲୁ, ବିଲାସପୁର ବି ଯାଇଥିଲୁ। ହଁ, ହଁ। ଆମେ ସେ ରାମ ଭଗବାନ ପ୍ରତିଷ୍ଠା ହେଲା ବେଲେ ବିଲାସପୁର ଡାକିଥିଲେ, ଯାଇଥିଲୁ। ଆଉ ଇଆଡ଼େ ଜଗଦଲପୁର, ରାଜିମ, ବୋଇଲେ ଆମର ଓଡ଼ିଶା ନୁ ଆମେ ଛତିଶଗଡ଼ ବି ପ୍ରୋଗ୍ରାମ୍ କରିଛୁ। ବେଶୀ ଦୂର ତ ନାଇଁ ଯିବାର୍, ଆମେ 300-400 କିଲୋମିଟର, 400 କିଲୋମିଟର ଲାଗେ। ଆରୁ ଆମର ଓଡ଼ିଶା ନୁ ବି ଖାଲି ଖୋର୍ଦ୍ଧା, କଟକ କରିଛୁ ଯେ ବେଶୀ ପ୍ରୋଗ୍ରାମ୍ ଆମେ ହେଆଡ଼େ ନାଇଁ କରୁ। କାଏଁ ଯେ ହେ ଡେଟ୍ରେ ତ ବେଶୀ ପ୍ରୋଗ୍ରାମ୍ ମିଲୁଛେ ନା, ଆମକେ ଇନୁ ଫୋନ୍ ଫାନ୍ ହଉଛେ ବୋଲିକରି ଗୋଟେ ରିସ୍କ କି ନାଇଁ ଯିବାର। ଏବେ ଦେଖୁଛନ୍ ତ, ଏବେ ଗାଡ଼ି ମାନେ କେତେ ଆକ୍ସିଡେଣ୍ଟ ପତର ହଉଛେ। ତ ହେ ଜିନିଷ୍ କେ ଡରିକରି ମୁଇଁ ବେଶୀ ଦୁରିଆ ପ୍ରୋଗ୍ରାମ୍ ନାଇଁ ରଖେଁ ଟିକେ। ତ ଏଛନ୍ ବେଶୀ କରି ଆପଣ ମେଲୋଡି ପ୍ରୋଗ୍ରାମ୍ ଖାଲି କରସନ୍ କି ମ୍ୟୁଜିକାଲ୍ ବି କରସନ୍ କି ଦୁଇଟା ଏକା? ଏବେ ଆକ୍ଚୁଆଲି ପ୍ରାୟ ଦେଖିକରି ମୁଇଁ ମ୍ୟୁଜିକାଲ୍ ଗୋଟେ ରଖୁଛେଁ, ହେଲେ ଆମର ଅଧିକାଂଶ ବେଲେ ମେଲୋଡି ପ୍ରୋଗ୍ରାମ୍। ମେଲୋଡି ନା? ହଁ। ଇ ମେଲୋଡିଟା ବୋଲେ ଆଗରୁ ବୋଲେ କେନ୍ ଇୟର୍ରୁ ଷ୍ଟାର୍ଟ କଲେ ମେଲୋଡି ପ୍ରୋଗ୍ରାମ୍ କରବାରଟା? ମେଲୋଡି ହଉଥିଲା ନା, ବେଲେ ଲୋକ୍ ଯେନ୍ତା କଲେ ହେନ୍ତା କରୁଥିଲେ। ବାକି ଆସବା ଗଲା, ମାନେ ଯେନ୍ ଗଲା 2000 ଆମର ଏଇ 25ରୁ ବେଲେ ଟିକେ ଅଧିକା ମେଲୋଡି ହଉଛେ। ଅଧିକା ନା? ହଁ, ଆରୁ ଏଇ 2026ରେ ପ୍ରାୟ 90% ପୁରା ମେଲୋଡି ଏକା ହେବା। ମେଲୋଡି। ହଁ, ଆମେ ଏବେ ବି 30ଟା ଖଣ୍ଡେ ବିହା ପ୍ରୋଗ୍ରାମ୍ ମୁଇଁ ବୁକିଂ ରଖଲି ନା, ସବୁ ଏକା ମେଲୋଡି। ଆଉ ଦାଦା, ଏଇ ଗଣେଶ ପୂଜା ଟୋଟାଲ୍ କେତେଟା ପ୍ରୋଗ୍ରାମ୍ ଛିନିଛନ୍ ଏଥର? ମୁଇଁ 17ଟା ରଖିଛି। 17ଟା ନା? ହଁ। ଆଉ ଗଣେଶ ପୂଜାରେ କେନ୍ ବାହାରର ପ୍ରୋଗ୍ରାମ୍, ଅଦର ଷ୍ଟେଟ୍? ବାହାର ନାଇଁ, ଖାଲି ସବୁ ଓଡ଼ିଶାରେ ଗୋଟେ ପ୍ରୋଗ୍ରାମ୍, ଖାଲି 10 ତାରିଖ କୁମ୍ହାରି ଯିମୁ। ହଁ। ରାୟପୁର, ରାୟପୁର ନା? ହଁ। ରାୟପୁର ବି ଆପଣଙ୍କୁ ବେଶୀ କଲ୍ ଆସୁଥିବା ନା? ହଁ, ରାୟପୁର ଆରୁ କୋଲକାତାରୁ ବେଶୀ ପୁରା କଲ୍ ଆଏସି। ଦିନକେ 300-400 କଲ୍ ହଉଛେ ସବୁ ମିଶିକରି। ମାନେ ରିସିଭ୍ କରି କରି ତ ପୁରା ଆମକୁ ବି ପୁରା ମୁଡ୍ ପୁରା ଲାଗିଛି। ବାକି ଏନ୍ତା ତ କିଛି ଖରାପ ନାଇଁ ସେ। ଆମେ ତ ନମ୍ବର ଦେଇଛୁ, ଆମକେ ଲୋକ୍ ଫୋନ୍ କରବେ ଏକା। ଗ୍ରାହକ ମାନେ, କଷ୍ଟମର ଫୋନ୍ କରବେ। ବାକି କୋଲକାତା ଆଡ଼ୁ, ୱେଷ୍ଟ ବେଙ୍ଗଲ ଆଡ଼ୁ ବେଶୀ ଫୋନ୍ ଆଏସି ସିଆଡ଼ୁ ବି। ବାକି ଆମକେ ଯିବାର୍ ଲାଗି ଟିକେ ଅସୁବିଧା ଅଛି, ବେଶୀ ଦୂରିଆ ଅଛି, ମନା କରସି ସିଆଡ଼େ। ବୋଲେ ବେଶୀ କରି, ବେଶୀ ଦୂରିଆ ପ୍ରୋଗ୍ରାମ୍ ନି ରଖବା କଥା ନା? ହଏ। ମ୍ୟାନେଜ୍ କରି ଯାର୍ ଦୁଇଟା ଡ୍ରାଇଭର ଅଛି ଆର୍ ଯେ ମ୍ୟାନେଜ୍ କରି ପାରୁଛେ ଯିବାରଟା, ବାକି ଫେର୍ ବି ଟିକେ ରିସ୍କ ହେ। ଆଉଟ୍ ଏରିଆକେ ଯିବାରଟା ଟିକେ ବେଶୀ ଦୂରିଆ ପ୍ରୋଗ୍ରାମ୍ ଟିକେ ମୋର୍ ହିସାବେ ଟିକେ ମତେ ଭଲ୍ ନାଇଁ ଲାଗେ ଯେ ମୁଇଁ ନାଇଁ ରଖେ। ବାକି ଆମର ଆଜ୍ଞା ମାନେ ଯଉଛନ୍, ଆମର ନନ୍ଦିତା ମାନେ ଯଉଛନ୍, ମାମୁଁ ରେଡି, ସନ୍ତୋଷୀ, ଦିଲଖୁସ, ଆମର ଶିଳ୍ପୀ ରୋଡେ ବି ଯଉଛନ୍, ବାହାର ବାହାର ଯଉଛନ୍। ଆମେ ବି ଯଉଛୁଁ, ବାକି ମୁଇଁ ଗୋଟେ, ଆମେ କେତେ ଦୂର ଯାଇକରି ଆସି ପାରମୁ, ଆମର ଡ୍ରାଇଭରର କାପାସିଟି କେତେ ଅଛି, ସେଟା ଦେଖିକରି ମୁଇଁ ସେ ହିସାବରେ ରଖ୍ସି। ଆଉ ଯେତେବେଲେ ଦା ବୋଲେ ଆପଣ ଇ ଲାଇନ୍କେ ଆସଲେ, ତ ଇ ଲାଇନ୍କେ ଆସବାର ଆଗରୁ ହେନ୍ତି ଅଲଗା କିଛି କେନ୍ କାମ୍ ଧାମ୍ କିଛି କାଣା କରୁଥିଲେ କି କେନ୍ତି? ହଁ, ଆଗରୁ ବେଲେ ଭାଇନା ମୁଇଁ ଆକ୍ଚୁଆଲି ପଢ଼ାପଢ଼ି କରୁଥିଲି ଆଗେ। ହଁ। ପଢ଼ା ସରିଲା ପରେ ଆମ ଘରେ ତ ମିଡିଲ୍ କ୍ଲାସ୍ ଥିଲୁ, ମୋର ବାପା ବି କିଛି ନି, ଆମେ ଖାଲି ଚାଷବାସ କରୁଥିଲେ ବାପା ବି। ମୁଇଁ ବି ସାଙ୍ଗେ ପଛେ ପଛେ ଟିକେ ଯାଉଥିଲି। ଆରୁ ହେନ୍ତା ଦେଖିଲେ ବେଲେ ତ ମୁଇଁ ଭୁଲି ଯାଇଥିଲି ଏଇ କଥା। ମତେ ଆକ୍ଚୁଆଲି ମୋର୍ ମା ଆରୁ ମୋର୍ ବାପା ବେଶୀ ଗାଲି କରୁଥିଲେ। ହଁ। ଆମର୍ ଫ୍ୟାମିଲି ତ କିଏ ବଜାବାର୍ ଲୋକ୍ ନାଇଁ କି କିଏ କଳାକାର ନାଇଁ ନା, ମୁଇଁ ଫାଷ୍ଟ କରି। ଆପଣ ପହଲା ନା? ଆମର୍ ଫ୍ୟାମିଲି ନେ ଏକା କିଏ ବି ବଜା ଲାଇନ୍ ନେ ନାଇଁ ଥି। ଆରୁ ତାପରେ ସେଟାକେ ମତେ ମୋର୍ ମା ମନା କରବା, ଗାଲି ଦେବା ଯେ, ପଢ଼ାପଢ଼ି ସିନା କର ତୋ ବାବୁ, ବଜା ଲାଇନ୍ ନେ ଯାଉଛୁ, ଆମର୍ ଫ୍ୟାମିଲି ତ କିଏ ବଜା ମାନେ ସେନା ବଜନିଆ ହଉଛୁ, ଏସା ତେସା ବୋଲିକରି ମୋର୍ ମା ବି ବେଶୀ ବୋଲୁଛନ୍। ବାକି ମୁଇଁ ସେ ଜିନିଷ୍ କେ ଖାତିର୍ ନି କରିବି, ମୁଇଁ ଗାଲି ଖାଇ କରି ବି ମୁଇଁ ସେ ଲାଇନ୍ କେ ରହିଥିଲି ପୁରା। ତ ଏମିତି ହେଲେ ଫ୍ୟାମିଲିର ଆପଣକେ ମାନେ ଏକ ପସନ୍ଦ ସପୋର୍ଟ ନାଇଁ ଥି ନା? ନାଇଁ ଥି, ନାଇଁ ଥି। ମୁଇଁ ବଜା ଲାଇନ୍ ଲାଗି ଆମ ଘରେ କାହାର ବି ପସନ୍ଦ ନାଇଁ ଥି। ବାକି ଭଗବାନର ସେ ଲୀଳା, ସେ ଏତ୍କି ଦୂର ହେବାର ଥିଲା ବୋଲିକରି ମୁଇଁ ସେନ ଥିଲି, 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 ଆରୁ ଆଜି ପର୍ଯ୍ୟନ୍ତ ଯାହା ବି ମୁଇଁ ଆଗେ ଢୋଲ ବଜଉଥିଲି, କିବୋର୍ଡ ବଜାଲି, ଆଜି ଫେର୍ ମାଲିକ ହେଇକରି ମ୍ୟାନେଜର ବି ହେଇକରି ଅଛେଁ। ହଁ, ହଁ। ଆଜି ଗାଡ଼ି ଫାଡ଼ି ବି ଯେନ୍ଟା ଘିନ୍ଲୁ, ଆମର ପିଲାମାନଙ୍କର ସବକର ଅବଦାନ ହେ, ସବୁ ମିଲିମିଶି କରି ଆମେ ପାର୍ଟି ଅଛୁଁ। ଆମର ମୁଇଁ ଭାବସିଁ ଯେ ମୋର୍ ନିଜର ପାର୍ଟି ବୋଲି ମୁଇଁ ନାଇଁ ଭାବେ। ହଁ। ଆମର ସବୁ ପିଲାମାନେ ଯେତେ ଅଛନ୍, ଆମର ପାର୍ଟିର ସବୁ ମେମ୍ବର୍ସ ମାନେ ସବୁ ନିଜର ଆମର ପାର୍ଟି ବୋଲସନ୍, କେବେ ବି ମୋର୍ ପାର୍ଟି ବୋଲି ଆଜି ପର୍ଯ୍ୟନ୍ତ ନି କହେବାର୍ କାର୍ ଲଗେ। ଆରୁ ପିଲାମାନଙ୍କର ଲାଗି ସବୁ ଏ, ଆମେ ତ ହେନ୍ତା ବି ଏକଲା କିଛି ନି କରି ହେ, ଯେନ୍ ଜିନିଷ୍ ବି ହେଲା, ପାଞ୍ଚ ଲୋକ୍ ନି ମିଶଲେ, ସବୁ ଲୋକ୍ ମିଶିକରି ରହମୁ ବେଲେ ଏକା ଯାଇକରି ପାର୍ଟି ଆଗକେ ହେବାର, ଆର୍ ଟିକେ ଆର୍ ନା ହେବା। ତ ଇହାଦେ ଆପଣଙ୍କର ଫ୍ୟାମିଲିର କେନ୍ତି ରେସ୍ପନ୍ସ ଅଛି, ଯେତ୍କି ନାଁ ଗାଁ ଇଛନ୍ ବନେଇଦେଲେ ନା, ଇ ବଜା ଲାଇନ୍ ଥି ଆସିକରି ଆପଣଙ୍କର ଯେନ୍ତା ନାଁ ଅଛି, ପ୍ରୋଗ୍ରାମ ମାନେ କରୁଛନ୍, ତ ଫ୍ୟାମିଲି ଇଛନ୍ କେନ୍ତି ରେସ୍ପନ୍ସ ରହେସି ଆପଣକେ? ନାଇଁ, ଏବେ ତ ହେ କଥା ଆରୁ ନାଇଁ କହବାର୍ ନା, ଆଗରୁ ଯେନ୍ଟା କହୁଥିଲେ, ମୋର୍ ମା ତ ନାଇଁ ନା, ଏକ୍ସପାୟାର ହେଇଗଲେ ନା। ହଁ, ହଁ। ଏବେ ମୋର୍ ବାପା ବି ହେ କଥା ନାଇଁ କହବାର୍ ନା, ଯାହା ବି ଏବେ ଟିକେ ଖୁସି ହଉଛନ୍। ହଁ। ଆମେ ମାନେ ଭାବୁଥିବେ, ଆମେ ମନା କରୁଥିଲୁ ଏଇ ଜିନିଷ୍ ଲାଗି, ଆର୍ ଏଇ ଜିନିଷ୍ ଲାଗି ଆଜି ଆମର ଘରେ ଗାଡ଼ି କି କାଣା ବି ଗୋଟେ ହେଲା, ଆରୁ ଆମର ଘରେ ଟିକେ ମିଡିଲ୍ କ୍ଲାସ୍ ଟିକେ ଭଲ୍ କରି ବି ଅଛନ୍ ବୋଲି ଘରେ ବି ଭାବୁଥିବେ, ବାପା ବି ଭାବୁଥିବେ। ତ ଦା ଦେଖୁନ୍, ଆଘ ଯେନ୍ତି ଲୋକ୍ ମାନଙ୍କର ଇ ବଜା ଲାଇନ୍ କେ ଟିକେ ଗୁଟେ ପଏଣ୍ଟ ଅଫ୍ ଭ୍ୟୁ ନଜରିଆ ଅଲଗା ଥିଲା, ଆର୍ ଇଛନ୍ ଟାଇମ୍ ଥି ଯେନ୍ତା କ୍ରେଜ୍ ଅଛେ, ଲୋକ୍ ମାନଙ୍କର ନଜରିଆ ଗୁଟେ ଅଲଗା ଅଛେ ଇଛନ୍ ତାମାନେ। ତ ସେ ବାବଦରେ କାଣା କହେବେ? ଆକ୍ଚୁଆଲି ସତ୍ କଥା, ଆମେ ଆଗେ ଯେନ୍ ସାଦା ବଜଉଥିଲୁ 2007ରୁ 2012 ପର୍ଯ୍ୟନ୍ତ ଯେନ୍ ଆମର ପ୍ରୋଗ୍ରାମ୍ ଥିଲା, ଆମେ କେଉଁ ଯେ ଲୋକ୍ ମାନେ ଘୃଣା କରୁଥିଲେ। ହଁ, ହଁ, ହଁ। ବେଶୀ ଘୃଣା କରୁଥିଲେ। ଆମେ ଯେନ୍ ଗାଁ ଯିମୁ ବି, ଏ ପିଲା ତ ବଜନିଆ ବଜା ବଜଉଛି, ଏସା ତେସା, ତାର କିଛି ମାନ ସମ୍ମାନ ନାଇଁ ନା। ହଁ, ହଁ, ହଁ। ଏନ୍ତେ ଆରୁ ସବୁ ଲୋକ୍ ଘୃଣା କରବେ। ଆମର ବଜାବାର ଲୋକମାନେ ଘୃଣା କରୁଥିଲେ। ବାକି ଆଜି ଏନ୍ତା ସିଚୁଏସନ୍ ଆସିଲା ନା ଯେ ଯେନ୍କେ ଗଲେ ବି ଆମର ବଜାର ମେଲୋଡି ଲାଇନ୍ର ଯେନ୍ କଳାକାର ଲାଇନ୍ର ଯେନ୍ ଗୋଟେ ଆମର ଏବେ ଗୋଟେ ଯେନ୍ତା ମଜବୁତ ଥି ଆସଲା, ହଁ। ଆରୁ ଲୋକ୍ ସେ ଜିନିଷ୍ କେ ନାଇଁ ଭାବବାର୍। ଆଜିକାଲି ତ ସମସ୍ତେ ସବୁ କାଷ୍ଟ ବଜଉଛନ୍। ହଁ, ସବୁ ଲୋକ୍, ଆମର ଅଦର କାଷ୍ଟ ଯେନ୍ଟା OBC, general ଫେନେରାଲ ସବୁ ଯେତେ ଅଛନ୍, ସବୁ ଲୋକ୍ ବଜଉଛନ୍। ଆର୍ ଏଇ ଜିନିଷ୍ କେ କେନ୍ ବି ମନ ଭିତରେ ଭେଦଭାବ ନାଇଁ ରଖବାର୍ ନା। ଏବେ ଆଗର୍ ଭଲିଆ ନାଇଁ ନା, ଏବେ ସବୁ ବଢ଼ିଆ ଠିକ୍ ଚାଲିଛେ ଏବେ। ଆଗର୍ ଏନ୍ତା କିଏ ବି ଏଇ ଜିନିଷ୍ କେ ଫିଲିଙ୍ଗସ୍ ନାଇଁ ଭାବବାର୍ ଆରୁ। ତ ଇଛନ୍ ଆପଣଙ୍କର ଇ ମେଲୋଡିରେ ସିଙ୍ଗର କେନ୍ କେନ୍ ସିଙ୍ଗର ମାନେ ଇଛନ୍ ଆପଣ ରଖିଛନ୍, ଯେନ୍ କି ଗାଏସନ୍? ହଁ, ମୋର୍ ନେ ଏବେ ବର୍ତ୍ତମାନ ଲାଗି ଆମର ରାଜ ସୁନା ବୋଲିକରି ଗୋଟେ ଅଛନ୍ କଣ୍ଟାବାଞ୍ଜି ପାଖର ଦାବରି। ହଁ। ଆଉ ଗୋଟେ ପୁରନ୍ଧର ତାଣ୍ଡି ବୁମରା ପାଖେ ବେହେରାବେଲି ଅଛି। ହଁ, ହଁ, ହଁ। ସେନ ଗୋଟେ। ଆଉ ଗୋଟେ ସମ୍ବଲପୁରର ଆମର ଲେଡ଼ିଜ୍ ସିଙ୍ଗର ଗୋଟେ ଅଛନ୍, କାଜଲ ମହାନନ୍ଦ ବୋଲିକରି। ଟୋଟାଲ ତିନିଟା, ତାମାନେ ତିନିଟା ସିଙ୍ଗର ଅଛନ୍। ହଁ, ଆଉ ଡାନ୍ସର ଦୁଇଟା ଅଛନ୍ ଆମର, ନୂଆପଡ଼ାରୁ ଆସିଛନ୍ ଆମର ଗୋଟେ ଏଟା ରୋଶନୀ ବିଭାର ବୋଲିକରି। ଆଉ ଗୋଟେ ଆମର ଆଜିକେ 10 ବର୍ଷ ହେଇଗଲାନ ଆମର ନେ ସେନ୍ ନାନୀ ଗୋଟେ ଅଛନ୍ ଆମର, ତାଙ୍କର ନାଁ ହେଲା ଭାଗ୍ୟଶ୍ରୀ ନାଗ। ଆମର ପାଖର ତେଲୁଗୁ ଡୁଙ୍ଗରି ସେ। ତ ପୁରା ଲଙ୍ଗେଷ୍ଟ ବୋଲେ ବେଶୀ ଦୁରିଆ ପ୍ରୋଗ୍ରାମ ଆପଣ କେନ୍ଟା କରିଥିଲେ? ବେଶୀ ଦୁରିଆ? ବେଶୀ ଦୁରିଆ ବୋଲେ ଆମେ ଆକ୍ଚୁଆଲି ଖୋର୍ଦ୍ଧା ଯାଇଥିଲୁ ନା। ଖୋର୍ଦ୍ଧା ନା? ହଁ। ଏଇଟା କେନ୍ ଇୟର୍ରେ ଯାଇଥିଲେ? ଗଲା ବର୍ଷ ଏକା ଯାଇଥିଲୁ ଆମର, ହଁ। ଆମର ଦୁର୍ଗା ପୂଜାରେ ଯାଇଥିଲୁ। ଦୁର୍ଗା ପୂଜା କାମ। ତ କେନ୍ତି କାଣା ସେ ତାର ଏକ୍ସପିରିଏନ୍ସ ଥିଲା ସେ ପ୍ରୋଗ୍ରାମର? ହେନ ତ ତିନିଟା କି ଚାରିଟା ପାର୍ଟି ଲାଗିଥିଲା, ଡିଜେ ଫିଜେ ବି ଲାଗିଥିଲା। ହଁ, ହଁ। ଆର୍ ଆମର ମେଲୋଡି ପ୍ରୋଗ୍ରାମ ଥିଲା। ହଁ। ସିଙ୍ଗର ଡାନ୍ସର ନେଇକରି ଯାଇଥିଲୁ ଆମେ। ଆରୁ ପ୍ରୋଗ୍ରାମ ଭଲ୍ ହେଇଥିଲା। ସବୁ ସିଆଡ଼େ ଡିଜେ ବି ଥିଲା, ସବୁ ଯେତେ ସିଆଡ଼େ କଟକିଆ ମାନେ, ହଁ। ସବୁ କଟକିଆ ମାନେ ଆମର ଆଡ଼େ ବେଶୀ ଭିଡ଼ ଥିଲା, ହଁ। ବେଶୀ ଜୋରସେ ନାଚା କଲେ ଆମର ଆଡ଼େ କଲେ। ସବୁ ଲୋକ ତ ପସନ୍ଦ ହେଲା, ଆସିଲା ବେଲେ ବି ଫେର୍ ସବେ ନାଇଁ ଭଲ୍ ଲାଗଲା ଭାଇ, ଆସନ୍ତା ବର୍ଷେ ସବୁ ଫେର୍ ଆମେ ଯେତେ ପୂଜା ପାଠ ସବୁ ଡାକମୁ ବୋଲିକରି ସେମାନେ ଆସିଲା ବେଲେ ବି କହିଥିଲେ। ତ ଏଇଟା କେତେ ଦିନ ଆଗରୁ ସେ ଜାଗାକେ ବାହାରିଥିଲେ ଆପଣ? ଆମେ ଗୋଟେ ଦିନ ଆଗରୁ ବାହାରଲୁ। ହଁ, ହଁ। ଗୋଟେ ଦିନ ଆଗରୁ ବାହାରଲେ, ଆଉ ସେଦିନ ରେଡ଼ି ଫେଡ଼ି ହେଇକିନା ଫେର୍ ଆର୍ ଘର ଦିନ ଫେର୍ ସେ ପ୍ରୋଗ୍ରାମ୍ ଦିନ ଫେର୍ ଆସଲେ। ହଏ, ହଏ, ହଏ। ତ ସେ ବେଶୀ କରି ଦେଖବେ ତ ଆମର୍ ବୋଲେ ଆମର୍ ସେ ପୂର୍ବ ଓଡ଼ିଶା ଆଡ଼େ ପ୍ରୋଗ୍ରାମ୍ କରି ଗଲେ ବି ଆମର୍ ଢୋଲ୍ ନିଶାନ ତା ସହିତ ବାଜେ, ସମ୍ବଲପୁରିଆ ବିଟ୍ ମାନେ ବାଜସି, ତ ସେମାନେ ଟିକେ ବେଶୀ ଖୁସି ହେଇଯାସନ୍ ନାଚବାର୍ ଲାଗି। ହଁ, ହଁ। ସେଆଡ଼େ ଆମର୍ ଇ ପଶ୍ଚିମ ଓଡ଼ିଶାରେ ଯେନ୍ତା ମେଲୋଡି ଆର୍ ଇଆଡ଼ର ବାଜା ଯେନ୍ତା ଅଛେ, ସେଆଡ଼େ ହେନ୍ତା ନାଇଁ ନା। ସେନ୍ତା ବିଟ୍ ଫିଟ୍ ସେ ଜିନିଷ୍ ନାଇଁ ନା। ସେମାନଙ୍କର ଗୋଟେ ଅଲଗା। ତ ସେଥିର୍ଲାଗି ଆମର ଯେତେବେଲେ ବଜା ବାଜିଲେ ସେମାନେ ଟିକେ ବେଶୀ ଇଟା ହେଇଯାସନ୍ ନାଚା ଟା କରବାର୍ ଲାଗି। ହଁ। ଆରୁ ରାୟପୁର ଆଡ଼େ ଗଲେ କେନ୍ତି ପ୍ରୋଗ୍ରାମ୍ କେନ୍ତା ରହେସି, ରାୟପୁର ଆଡ଼େ ଯେତେବେଲେ କରି ଆସନ୍? ରାୟପୁର ଆଡ଼େ ବି ବେଶୀ ଭଲ୍ ଭଲ୍ ମାନସନ୍ ସେମାନେ। ଖାଲି ଯିବାର ଆସବାର ଟିକେ ଅସୁବିଧା ହେସି, କାଣା କି ସେ ଛତିଶଗଡ଼ର ପୋଲିସ୍ ମାନେ ଟିକେ ହଇରାଣ କରସନ୍। ଆମର ଓଡ଼ିଶା ଗାଡ଼ିକେ ଆର୍ ଆମର ସେଟଅପ୍ କେ ଟିକେ ସେମାନେ ଧରସନ୍ ତ। ହଁ। ଆମେ ତ ମାନେ ତ ପରମିସନ୍ ନାଇଁ ଦିଅନ୍ ଆମର ଡିଜେ ଗାଡ଼ି ମାନକେ, କି ନା କୌଣସି RTO ବି ପରମିସନ୍ ଫରମିସନ୍ ନାଇଁ ଦିଏ। ତ ହେଟା ଗୋଟେ ଖାଲି ଡେଞ୍ଜର ରହେସି, ନାଇଁ ହେଲେ ଖୁବ୍ ଭଲ୍ ଲାଗ୍ସି ରାୟପୁର ପ୍ରୋଗ୍ରାମ୍ ତ ଆମର ଓଡ଼ିଶା ନୁ ଆର୍ ଖୁବ୍ ଭଲ୍ ଲାଗ୍ସି ସିଆଡ଼େ ବି। ହଁ। ସେ ଲୋକମାନେ ବି ବେଶୀ ଭଲ୍ ପାଏସନ୍ ଆରୁ ଭଲ୍ ଜୋରସୋରରେ ନାଚା ଡାକା କରସନ୍, ଭିଡ଼ ବି ବେଶୀ ରହେସି ନ। ତ ଆଇଛନ୍ ଯେତେ ବି ଆମର ଅପକମିଂ ନୂଆ ନୂଆ ବଜା ବାଲେ ଯେନ୍ ଆସୁଛନ୍, ନୂଆ ନୂଆ ଗ୍ରୁପ୍ ମାନେ ଖୋଲୁଛନ୍, ନୂଆ ନୂଆ ପାର୍ଟି ବାଲେ, ତ ସେମାନକେ କାଣା କହେବାର୍ ଚାହେବେ, କେନ୍ ଉପରେ ବେଶୀ ଧ୍ୟାନ ଦେବେ, କି ନୂଆ ନୂଆ ପିଲାମାନଙ୍କର ବଜା ଉପରେ ଧ୍ୟାନ ଦେବେ, ଗାଡ଼ି ଉପରେ ଧ୍ୟାନ ଦେବେ, କି ସେଟଅପ୍ ଉପରେ ଧ୍ୟାନ ଦେବେ? ନାଇଁ, ଏଇଟା ଠିକ୍ କଥା କହଲ। ଦେଖ, ନୂଆ ପାର୍ଟି ଯେନ୍ କରୁଛନ୍, ସେ କିଛି ନାଇଁ ଜାନିଥିବା, ନୂଆ ନୂଆ ଗୋଟେ ମାଲିକ ସାମାନ ପତ୍ର ଘିନବା, ଏତେ ଟଙ୍କା ଇନଭେଷ୍ଟ କରବା। ତ ଖାସ୍ କରି ମୋର୍ ହିସାବରେ ତ କହବି, ଆମର ଯେନ୍ ନୂଆ ଭାଇମାନେ ପାର୍ଟି ଖୋଲୁଛନ୍, ସେମାନେ ଖାସ୍ କରି ପିଲାମାନକେ ଭଲ୍ କରି ଆଗେ ଦେଖବାର୍ ଅଛି। ଭଲ୍ ପିଲା ରଖମେ, ପିଲାମାନକେ ଏଗ୍ରିମେଣ୍ଟ କରବେ। ଆଜିକାଲି ପିଲାମାନେ ବି ବେଶୀ ଠକୁଛନ୍। ହଁ, ହଁ। ଆଜି କି ଇ ମ୍ୟାନେଜରର ପଇସା ଖାଇଦେଲା, କାଲି କାହାର ବି ପଇସା ଖାଇ ଦଉଛି, କେନେ ଠକୁଛେ, ନାଇଁ ବି ଆସବାର୍। ହେଥିଲାଗି ଖାସ୍ କରି ମୁଇଁ କହବି, ଆମର ମ୍ୟାନେଜର ଯେନ୍ ଯେନ୍ ନୂଆ ଭାଇମାନେ ଖୋଲୁଛନ୍, ସବୁ ଯେନ୍ ଯେନ୍ ଆଗର ପୁରୁଣା ବି ନିଜର ପିଲାମାନକେ ଆଗେ ଏଗ୍ରିମେଣ୍ଟ କରିକି ରହବାର୍ କଥା, ତାରପରେ ଆଡଭାନ୍ସ ପତ୍ର ଦେବା କଥା। ଆଉ ଯେତେ ବି ସାମାନ ପତ୍ର କିଣୁଛନ୍, ତାରପରେ କିଣବେ, ଆଗେ ପିଲା ଠିକ୍ କରବାର୍ କଥା। ତାରପରେ ଗାଡ଼ି ଫାଡ଼ି ଯେନ୍ଟା କରବେ, ସାଉଣ୍ଡ ଫାଉଣ୍ଡ କରବେ, ଡ୍ରାଇଭର ବି ଭଲ୍ ଡ୍ରାଇଭର ଜରୁରୀ ହେ। ଆଜିକାଲି ଯେନ୍ତା ପ୍ରତ୍ୟେକ ବର୍ଷ ଆକ୍ସିଡେଣ୍ଟ ହଉଛି। ହଁ, ହଁ। ଆମର ଏ ମେଲୋଡି ଗାଡ଼ି ମାନେ ବି ପ୍ରାୟ କେତେ ନି କେତେ ଗାଡ଼ି ଆକ୍ସିଡେଣ୍ଟ ହେଇ ସାରିଲାନା। ତ ହେଥିର୍ଲାଗି ଦୁଖିତ ମୁଇଁ ଯେ, ଯେ ବି ପାର୍ଟି କରୁଛନ୍, ଭଲ୍ ଡ୍ରାଇଭର ଗୁଟେ ରଖନ୍, ଯେନେ ଲମ୍ବା ଟୁର୍ କରୁଛେ ଦୁଇଟା ଡ୍ରାଇଭର ରଖବାର ଜରୁରୀ ହେ। ବାକି ଭଲ୍ ଡ୍ରାଇଭର ରଖନ୍, ଆରୁ ବେଶୀ ଲମ୍ବା ଟୁର୍ ପ୍ରୋଗ୍ରାମ୍ ବି ନାଇଁ ରଖନ୍, ଦେଖିକରି ଯେନ୍ଟା କି ଯାଇକରି ଆସି ପାରୁଥିବା, ସେ ଡ୍ରାଇଭର ଚଲେଇ ପାରୁଥିବା ହେତ୍କି ଦୂର, ହେନ୍ତି ହେତ୍କି ଦୂର ପ୍ରୋଗ୍ରାମ୍ ରଖବାର କଥା। ଆରୁ ମୋର୍ ହିସାବରେ ତ ଡ୍ରାଇଭର ଉପରେ ସବୁ ଇଟା, ତାର୍ ଉପରେ ସବୁ ରହୁଛେ। ହଁ। ଏତ୍କି 30 ଜଣର ପିଲାର ଜୀବନ ତାର୍ ହାତେ ରହୁଛେ। ତାର୍ ହାତେ। ସେଥିର୍ଲାଗି କହବି, ଯେତେ ବି ଆମର ମେଲୋଡି ଡ୍ରାଇଭର ମାନେ ଅଛନ୍, ସବ୍ ଭାଇକେ ମୋର୍ ନମସ୍କାର ହେ, ଯେ କେବେ ବି ମଦ ପାନୀୟ କରି କରି ଗାଡ଼ି ନାଇଁ ଚଲାବେ। କାଏଁ ଯେ ମଦ ପିଇଥିଲେ ଗୋଟେ କାଣା କି ଟିକେ ଅଲଗା ପାବର ଆସବା, କିଛି ହେତ୍କି ବି ବୁଝି ସମଝି ନି ହେ। ହଁ, ହଁ। ତ ହେଥିର୍ଲାଗି ଖାସ୍ କରି ମ୍ୟାନେଜର ଭାଇମାନେ ବି କହମି ଯେ ଟୋଟାଲି କେନ୍ ଡ୍ରାଇଭରକେ ବି ମଦ ଦେବେ ନାଇଁ ଦେବେ, ଆର୍ ମଦ ପିଇବା ଡ୍ରାଇଭରକେ ରଖବେ ନାଇଁ। ହେଟା ଭଲ୍ ନାଇଁ ସେ, ମଦ ପିଇକରି ଗାଡ଼ି ଚଲାଲେ କେତେବେଲେ କେନ ଖାପି ଦେବା, ଏଇ ଜିନିଷ୍ ଲାଗି ବେଶୀ ପ୍ରୋବ୍ଲେମ୍ ହଉଛେ। ଏନ୍ତା ତ ଅନିଦ୍ରା ବି ରହୁଛେ, ଅନିଦ୍ରା ରହୁଛେ, ତାପରେ ସେ ମଦ ପିଇ ଦେବା ଆର୍ ଗାଡ଼ି ଚଲାବା ବେଲେ ତ ଅସୁବିଧା ହେବା ଏକା। ହଁ, ସିଓର। ଆଉ ଦା ଏବେ ଯେନ୍ ନୂଆ ନୂଆ ପାର୍ଟି ବାଲେ ଯେନ୍ ଖୋଲୁଛନ୍, ତ କେନ୍ କେନ୍ ପାର୍ଟି ବାଲେ ୟୁନିଅନ୍ ଥି ନାଇଁ ମିଶବାର୍, କି ୟୁନିଅନ୍ ଥି ମିଶୁଛେ, ତ ୟୁନିଅନ୍ ଥି ମିଶଲେ ଆଉ ନାଇଁ ମିଶଲେ କାଣା ତାର୍ ଫାଇଦା ଅଛେ ଆର୍ ଫାଇଦା ନାଇଁ, ସେ ବାବଦରେ ଟିକେ କହବେ। ନାଇଁ, ଦେଖୁନ୍, ଆମର ୟୁନିଅନ୍ ରହଲେ ଫାଇଦା କାଣା ଅଛେ ଆର୍ ନାଇଁ ରହଲେ କାଣା ଫାଇଦା ଅଛେ। ଆମେ ଯଦି ୟୁନିଅନ୍ରେ ରହମା ବେଲେ ସୁବିଧା ଅସୁବିଧା ଯଦି କାହାକେ ପିଲା ସର୍ଟ ହେଲା, ହଁ, କି କେନ୍ ଦିନ କେନ୍ ଆଡ଼େ ପ୍ରୋଗ୍ରାମ୍ ଯାଇଥିବା, ମନେକର ବଲାଙ୍ଗୀର ଆଡ଼େ ପ୍ରୋଗ୍ରାମ୍ ଯାଇଥିମୁ, ଆମର ଢୋଲ୍ ଗୋଟେ ଫାଟିଗଲା କି ଲିସାନ୍ ଗୋଟେ ଫାଟିଗଲା ବେଲେ ଆମେ ଯୋଉ ଆମର ତ ପଶ୍ଚିମ ଓଡ଼ିଶାର ୟୁନିଅନ୍ ସଙ୍ଗେ ଆମର ବାଜାମାଲିକ ସଂଘର ସମ୍ପର୍କ ଅଛି, ଆର୍ ଆମେ ମିଶିକରି ଅଛୁ ସେନ। ଯଦି ଆମେ ସେମାନଙ୍କର ସମ୍ପର୍କ ଯଦି ନାଇଁ ଥିବା ବେଲେ ବି ଆମେ ବି ନିଜେ କଲ୍ କରିଦେମୁ, ନାଇଁ ଆମର ଟିମ୍ ଗୋଟେ ଅଛି, ହେନ ଆର୍ ଏନ୍ତା ଏନ୍ତା ଅସୁବିଧା ଅଛି, ଅମକ ଜିନିଷ୍ ଗୋଟେ ତାଙ୍କର ଅସୁବିଧା ହେଇଛି, ଦିଅ ବୋଲିକରି କହିଲେ ସେମାନେ ଦେଇପାରବେ। ଏଇଟା ଗୋଟେ ସୁବିଧା ହେ। ଆର୍ ଯଦି ୟୁନିଅନ୍ରେ ନାଇଁ ଥିବେ ବେଲେ ଆମେ ବି ସେ ଜିନିଷ୍ ସହଯୋଗ ନାଇଁ କରିପାରୁ। ଆରୁ ହୟତ ତାର୍ ପିଲା ବି ଇଆଡ଼େ ସିଆଡ଼େ ହେଲେ ବି ଆମେ ଯେନ୍ତା ଏବେ ଏଇ ବର୍ଷ ଆମର ନୂଆପଡ଼ା ୟୁନିଅନ୍ରେ କରିଛୁଁ, ସବୁ ପାର୍ଟିର ପିଲା ଲିଷ୍ଟ କରାହେଇଛି। ଆର୍ ଆମର ୟୁନିଅନ୍ ଭିତରେ ରଖାହେଇଛି ଯେ, ମନେକର ଆମର ପାର୍ଟି ନେ ଯେନ୍ ପିଲା ବଜଉଥିବା, ସେ ଲିଷ୍ଟ ଅଲଗା ପାର୍ଟିରୁ ନେଇ ଦେଇପାରେ। ହଁ। ଯାହା ଲିଷ୍ଟ ସେ ମାନେ ଫାଇଲ୍ କରି କରି ଆମର ୟୁନିଅନ୍ ରଖିଛୁ। ଡବଲ, ଡବଲ, ଦୁଇଟା। ଡବଲ ନା ନାଇଁ ପାରେ, ଅଲଗା ପାର୍ଟି ନେ, ଇନା ମନେକର ଆମର ପାର୍ଟି ନେ ଅଛେ, ଆର୍ ଗୋଟେ ନା ସେଦିନ ହେବାର ନା। ହଁ, ସେ ନା ଡବଲ ପାର୍ଟି ନେ ଲାଗବାର ନାଇଁ ଗୋଟେ ଲୋକ। ହେନ୍ତା ସୁବିଧା କରିଛୁ। ଠିକ୍ ଡିସିଜନ୍ ନିଆହେଇଛେ ନା। ଆରୁ ମିଟିଂ ପତର ବି କରା ହଉଛି ଆମର, ମାସକେ ମାସ ମିଟିଂ ବି କରୁଛୁ ଆମର ୟୁନିଅନ୍, ଆମର ନୂଆପଡ଼ା ୟୁନିଅନ୍ରେ। ଆର୍ ଆମର ତ ହେନ୍ତା ଏବେ ଆମର ଖରିଆର ବ୍ଲକ, ସିନାପାଲି ବ୍ଲକ, ବୋଡ଼େନ ବ୍ଲକ, ସବୁ ଏକ୍ସଟ୍ରା ଏକ୍ସଟ୍ରା ବ୍ଲକ ବି ଆମର ଗୋଟେ କମିଟି ଗଠନ କରାହେଲା। ଆଗେ ତ ନୂଆପଡ଼ା ବି ନାଇଁ କରିଥି, ନାଇଁ ମିଶିଥି, ଏବେ ସବୁ ଧୀରେ ଧୀରେ ମିଶି ସାରିଲୁ ନା ସବୁ। ଆଉ ଯେନ୍ ଇ ୟୁନିୟନ୍ ନି ନା ଦାଦା, ସେମାନକେ କାଣା କହେବେ? ଯେନ୍ ନୂଆ ନୂଆ ପାର୍ଟି ବାଲେ ୟୁନିୟନ୍ ଥି ନି ନା, ତ ସେମାନେ ଗୁଟେ ଠକା ଭଣା ଖୁବ୍ ଇ ଜିନିଷ୍ ମାନେ କରୁଛନ୍, ଯେନ୍ ମାନେ ୟୁନିୟନ୍ ଥି ନି ମିଶବାର୍, ତ ସେମାନକେ କାଣା କହେବେ? ଆକ୍ଚୁଆଲି ଅଧା ପାର୍ଟି ମାନେ ଅଛନ୍, ସେମାନେ ଫ୍ଲପ୍ ହିସାବରେ ପ୍ରୋଗ୍ରାମ୍ ମାନେ ଭିଡ଼ିଓ ଫିଡ଼ିଓ ଛାଡ଼ି ଦଉଛନ୍, ଚାର୍ ପାଞ୍ଚ ଚାର୍ କଲେକ୍ସନ୍ କରିକରି। ହଁ, ହଁ। ଆରୁ ନମ୍ବର ଗୋଟେ ଦେଇ ଦଉଛନ୍। ଆରୁ କଲ୍ କଲେ ବେଲେ, ହଁ ଭାଇ ଖାଲି ଅଛେ, ହଁ ଖାଲି ଅଛେ ଆମର ଏଇ ପ୍ରୋଗ୍ରାମ୍, ଆରୁ ଠିକ୍ ଅଛେ ବୋଲିକରି ସେମାନଙ୍କର ସାଙ୍ଗେ କଥା ବିଚାର ଆଡ଼ଭାନ୍ସ ପତର ଖେଇ ଦଉଛନ୍, ନେଇ ଯିବାର୍ ପ୍ରୋଗ୍ରାମ୍ ଯିବାର୍ ଥିବା ଯେନ୍ ଦିନେ ସେଦିନ ସୁଇଚ୍ ଅଫ୍ କରିଦଉଛନ୍। ତ ଏଇଟା କଷ୍ଟମର ମାନେ ଧୋକା ଖାଇ ଯାଉଛନ୍ ଟିକେ। ହେଟା ନାଇଁ ହଉ, ମୋର୍ ହିସାବରେ ଭଲ୍ ଜିନିଷ୍ ନାଇଁ ସେ। ଆରୁ ସେ ଆମର କଷ୍ଟମର ଭାଇମାନକେ ବି କହେମି ଯେ ଦେଖି ଚାହିଁକରି ଭଲ୍ କରି ତାର ବାୟୋଡାଟା କେନ୍ ଗାଁର, ଆକ୍ଚୁଆଲି ପାର୍ଟି ତାର ଆକ୍ଚୁଆଲି ଅଛେ କି ନାଇଁ ଅଛେ, କି ଠକୁଛେ, ସବୁ ଜିନିଷ୍କେ ଦେଖିକରି ଆଡ଼ଭାନ୍ସ ପଠାବାର କଥା ମୋର୍ ହିସାବରେ। ତ ଏଇଟା ତାମାନେ କଷ୍ଟମର ଉପରେ ବେଶୀ ଧ୍ୟାନ ଦେବା ନା, କଷ୍ଟମର ଯଦି ବୁକିଂ କରୁଛେ, ଭଲସେ ସେ ପାର୍ଟି ବା ତାର ଡିଟେଲ୍ସ ଜାନବାର ଅଛେ, କେନ୍ ଆଏ, କେନ୍ ଆଏ, ସବୁ ଡିଟେଲ୍ସ ଜାନଲା ପରେ ବୁକିଂ କରାବା କଥା। ହଁ, ତାପରେ ବୁକିଂ କରବାର କଥା। ତ କାଏଁ ସିଧା ବିହା ଟାଇମ୍ ଥି ବେଶୀ କରି ଲୋକକେ ବଜା ନାଇଁ ମିଲେ। ନାଇଁ ମିଲେ, ନାଇଁ। ସେ ଟାଇମ୍ ଥି ସେମାନେ ଆକ୍ଚୁଆଲି ଇହାଦେ ଫସି ବି ଯାଏସନ୍। ହଁ, ଫସନ୍, ଫସନ୍। ଲୋକ୍ ଯେତେ ଆଗାଡ଼ି ତ ସବୁ ପ୍ରୋଗ୍ରାମ, ସବୁ ପାର୍ଟି ବୁକିଂ ହେଇଯିବେ। ହଁ, ହଁ। ଲାଷ୍ଟ ଆଡ଼େ ଗୋଟେ ଲୋକ ଯଦି ବଜା ନାଇଁ ମିଲୁଛେ ବୋଲେ ବାଧ୍ୟ ହେଇକରି ସେ ଆଡ଼ଭାନ୍ସ ପଠାବା କା, ପଠାବା। ହଁ। ହେନ୍ତା ଲୋକ୍ ଧୋକା ଖାଇ ଯାଉଛନ୍ ହେନ୍ତା ଯେ। ତ ସେଥିର୍ ଲାଗି ସେମାନେ ଯଦି ୟୁନିୟନ୍କେ କଣ୍ଟାକ୍ଟ କରୁଛନ୍ ଗୁଟେ ଆଡ଼େ ବୋଲେ, ସେମାନେ ବି କେନ୍ ପାର୍ଟି ଯଦି ଖାଲି ଅଛେ ବୋଲେ ପାଇଯିବେ ନା? ହଁ, ହେଇଯିବା। ଆମର ସେ ଯଦି ଆମର ୟୁନିୟନ୍ରେ ମିଶିକରି ଥିବା, ଆମର ଗ୍ରୁପ୍ ଅଛେ, ଆଉ ଆମେ କଲ୍ ମାନେ ଆସୁଥିସି, ଆମର ବୁକିଂ ଥିଲେ ବୋଲେ ଆମେ ନିଜର ଆମର ଗ୍ରୁପ୍ର ଯେତେ ଟ୍ରୁପ୍ ଅଛନ୍, ବାକି ଭାଇ ମ୍ୟାନେଜର ଭାଇ ମାନକେ ଆମେ କଲ୍ କରସୁଁ, କିଏ କିଏ ଖାଲି ଅଛ କାଣା ବୋଲେ, ସେନ ବି ଛାଣା ଆସି। ଯଦି କିଏ ଖାଲି ଥିବା ବୋଲେ ଆମେ ସେ ନମ୍ବର ଛାଡ଼ିଦେମୁ ସେନ ଗ୍ରୁପ୍ରେ, ଆରାମସେ ସେ ବୁକିଂ ପାଇଯିବା ସେ। ଏନ୍ତା ସୁବିଧା। ଆରୁ ଯଦି ଆମର ଗ୍ରୁପ୍ ନେ ନାଇଁ ଥିବା ବୋଲେ କିଛି ସୁବିଧା ନାଇଁ ନା ସେ। କେନ୍ ଜାଗା ନା କାଣା ହେବା ବୋଲେ ବି ତାକେ କିଏ ସପୋର୍ଟ ନି କରେ, ସାହାଯ୍ୟ କିଏ ବି ନି କରେ। ଆଉ ଇ ଗଣେଶ ପୂଜାରେ ଦା ବୋଲେ ଟୋଟାଲ୍ ଇଛନ୍ ଆମର୍ ପାର୍ଟି ବାଲେକେ କେତେଟା ଗୁଟେ ଦିନ ପ୍ରୋଗ୍ରାମ୍ ଛିନବା କଥା, ଗୁଟେ କି ଦୁଇଟା? ମୋର୍ ହିସାବେ ତ ଗୁଟେ ଛିନବାର୍ କଥା। କାଏଁ କରି ବୋଲେ ଦେଖ, ବର୍ଷା ପାତି ବି ହେସି, ଟାଇମ୍ ଟେବୁଲ୍ ଗଣେଶ ପୂଜାର ଗ୍ୟାରେଣ୍ଟି ନାଇଁ ଥି। ମନେ କର, କିଏ ଯଦି 9 ବଜେ ବାହାର କର୍ମୁ ବୋଲିଥିବା, ସେଟା ସେ ବ୍ରାହ୍ମଣ ନାଇଁ ଆସ୍ବା, କେତେବେଲେ ସେ ପୂର୍ଣ୍ଣାହୁତି କରବେ, ଟ୍ରାକ୍ଟର ବାଲା ନାଇଁ ଆସ୍ବା, ସେଟା ଲେଟ୍ ହେଇଯିବା। ସେ 9 ବଜେ ତମକେ ଟାଇମ୍ ଦେଇଥିବେ, ଆର୍ ଇବାଡ଼କେ 12-1 ବଜେ ଆରମ୍ଭ କରବେ, ହେଟା ତ ସନ୍ଧ୍ୟା ହେଇଯିବା ନା, ସରବା ତକେ। ତମେ ଯଦି ଫେର୍ ଉପର ବେଲା ଗୋଟେ ପ୍ରୋଗ୍ରାମ୍ ରଖିଥିବ ବୋଲେ ଅସୁବିଧା, ସେ ଲୋକ୍ ତ ବାର ବାର କଲ୍ କରବା ନା। ତ ଦୁଇଟା ଫେର୍ ପିଲାମାନେ ବି ହଇରାଣ ହେବେ। ଇଟା ବିହା ପ୍ରସେସନ୍ ନାଇଁ ସେ ଯେ 2 ଘଣ୍ଟା ନେ ସରିଯିବା। ବିସର୍ଜନ ମାନେ ତ 4 ଘଣ୍ଟା, 5 ଘଣ୍ଟା ପ୍ଲସ୍। ତ ପିଲାମାନେ ବି କଣ୍ଟିନ୍ୟୁ ପ୍ରୋଗ୍ରାମ୍ ଥିଲେ ଜର୍ ହେଇଯିବା, କି ବେଶୀ ଟାୟାର୍ଡ ହେଇଯିବେ। ତ ଆମକେ ଅସୁବିଧା, ମ୍ୟାନେଜର ମାନକେ ଅସୁବିଧା। ଦୁଇଟା ପ୍ରୋଗ୍ରାମ୍ ଯିଏ ରଖବା, ନିଜର କ୍ଷତି ହେଲା। ଗୁଟେ ପ୍ରୋଗ୍ରାମ୍। ମୁଇଁ ତ ଗୋଟେ ଗୋଟେ ରଖୁଛେଁ, ସବୁଦିନ ଗୋଟେ ଗୋଟେ ଅଛେ। ତ ଇ ଗଣେଶ ପୂଜା ବୋଲେ କେତେ ଘଣ୍ଟା ପ୍ରସେସନ୍ ତାମାନେ ଆପଣଙ୍କର ୟୁନିୟନ୍ ଥି ନିର୍ଦ୍ଧାରିତ କରାହେଇଛେ, ଏତ୍କି ଟାଇମ୍ ତ କରବାଟା କେନ୍ତି କାଣା? ଆମର ୟୁନିୟନ୍ରେ ଆକ୍ଚୁଆଲି ଆମର ରିସିଭ୍ ମାନେ ଅଛେ, ଆମେ ଆକ୍ଚୁଆଲି 3ରୁ 4 ଘଣ୍ଟା ଦେଇଛୁ। 3ରୁ 4 ଘଣ୍ଟା ନା? 3ରୁ 4 ଘଣ୍ଟା ଦିଆହେଇଛେ ଲାଷ୍ଟ। ବାକି ଯେନ୍ ଜାଗାନେ ଯଦି ଭଲ୍ ଶାନ୍ତି ଶୃଙ୍ଖଳାରେ ଯଦି ଚାଲିଛେ, ଆରୁ ଭଲ୍ ଅଛେ ବୋଲେ ଆରୁ ଅଧା ଘଣ୍ଟେ ବଜେଇ ଦିଅ ବୋଲେ ବଜେଇ ବି ଦିଆ ହଉଛେ। ହେଟା ତ ଟାଇମ୍ ହିସାବେ ନାଇଁ ବି ହୁଏ। ବାକି ଆମର ରିସିଭ୍ରେ 3ରୁ 4 ଘଣ୍ଟା ଲାଷ୍ଟ ଦିଆହେଇଛେ। ଆର୍ ଯେନ୍ ଯଦି ହଇରାଣ ହରକତ କରୁଛନ୍, ବିଶୃଙ୍ଖଳା ଚାଲିଛେ, ସେ ଜାଗାନେ 3ରୁ 4 ଘଣ୍ଟା ଭିତରେ ଲାଷ୍ଟ ସେଟା ବନ୍ଦ ହେଇଯିବା ସେନ। ଏନ୍ତି ଗୁଟେ ଗୁଟେ ଜାଗା ଦେଖବାର୍ ପଡ଼୍ସି ତା ବୋଲେ ଆମେ ପଇସା ଦେଇଛୁଁ, ସେ ତମେ ଆର୍ 2 ଘଣ୍ଟା ବଜାଅ, 3 ଘଣ୍ଟା ବଜାଅ, ସେ ଜାଗାରେ କେନ୍ତି କିନା ହ୍ୟାଣ୍ଡେଲ୍ କରବାର୍ କଥା? ନାଇଁ, ହେନ୍ତା ତ ନାଇଁ ହେଇପାରେ। ଆମେ 3ରୁ 4 ଘଣ୍ଟା ମିନିମମ୍ ଦିଆ ହେଇଛେ। ସେନୁ ଲାଷ୍ଟ ଅଧା ଘଣ୍ଟା ଘଣ୍ଟେ ବଜେଇ ପାରମା। 5 ଘଣ୍ଟା କଣ୍ଟିନ୍ୟୁ ବଜାବାଟା ବି କମ୍ କଥା ନାଇଁ ସେ ଏଇଟା। 3 ଘଣ୍ଟା ବି ବହୁତ, ତାମାନେ 3 ଘଣ୍ଟା ବି କଣ୍ଟିନ୍ୟୁ ବଜଉଥିବାଟା। ବିହାଘର ଦି କାଣା ଆସି, ଖାଇ ଖାଇ କରି, ମାନେ ଜଗି ଜଗି କରି ବଜାବାଟା। ସେଟା ସକାଲୁ ରାତ ହେଲେ ବି ସେଟା ନାଇଁ ଜଣା ପଡ଼େ। ଘଣ୍ଟେ ବଜାଲ, ଫେର୍ ଟିଫିନ୍ ଖେଲ, ଫେର୍ କାଣା ଡାଲ୍ ପେନ୍ ଆନି ଗଲ, ତାପରେ ଫେର୍ ରେଷ୍ଟ ନେଇକରି ଘଂସି ମହଲି କରି, ତାପରେ ଫେର୍ ସନ୍ଧ୍ୟା ବେଲେ ବରାତ ଯିବାଟା। ସେଟା ଅଟକି ଅଟକି ରେଷ୍ଟ ନେଇ ବଜାବାଟା। ହେଟା ଚଲିଯାଏ। ଇଟା ତ ଯେନ୍ଟା ଷ୍ଟାର୍ଟିଂ କରବେ, ଷ୍ଟାର୍ଟିଂ କଲେ ପୁରା ସରବା ପର୍ଯ୍ୟନ୍ତ ସେଟା ବଜାବାଟା। ଆଉ ବେଶୀ କଷ୍ଟ ଅଛି। ନାଚବା ଲୋକକେ ତ ବେଶୀ ତାମାନେ ଫରକ ନାଇଁ ପଡ଼େ, ଲେକିନ୍ ବଜାବା ଲୋକ ସେମାନେ ତ ଅଟକି ଅଟକି କେନେ ଆଡ଼େ ପାଏନ୍ ପିଇ ଯାଉଥିବା, କେନେ ଯାଇକରି ମଦ ପାଣି ପିଇକରି ଆସିକରି ନାଚୁଥିବା। ଆଉ ପିଲା ତ ଯେନ୍ଟା ଧରିଥିବା ସେଟା ସରବା ତକ୍ ବଜାବା। ନନଷ୍ଟପ୍ ବଜେଇଥିବେ, ବହୁତ ମେହନତ ଅଛି। ବହୁତ ମେହନତ, ବିସର୍ଜନରେ ବେଶୀ ମେହନତ ଅଛି। ଆଉ ବିସର୍ଜନ ଆଉ ଯଦି ବରାତି କମ୍ପେୟାର କରମା ବୋଲେ ବେଶୀ ମେହନତ, ବେଶୀ ତାମାନେ ବିସର୍ଜନ ଦିଆ। ବିସର୍ଜନ, ପୂଜା ବିସର୍ଜନ ମେହନତ ବେଶୀ ଅଛି। ତ ବିହା ପ୍ରୋଗ୍ରାମ ଏତିକି କଷ୍ଟ ନାଇଁ। ବିସର୍ଜନ ଆରୁ ଆମର ଯେନ୍ ବରାତି ଭିତରେ ରେଟ୍ ଡିଫରେନ୍ସ ବି ରହୁଛି କେନ୍ତା? ବୁକିଂ ରେଟ୍ କି ସମାନ ଏକା ରହୁଛି? ନାଇଁ, ଆକ୍ଚୁଆଲି ଲୋକମାନେ ବିସର୍ଜନ ବୋଲିକରି ଟିକେ କମ୍ ବି ଦଉଛନ୍। ବିହାରେ ଟିକେ ଅଧିକା ଅଛି। ବାକି କଷ୍ଟ ତ ମୋର୍ ହିସାବ ନେ ଗଣେଶ ପୂଜା ମାନେ ଏଇ ଯେନ୍ ପୂଜା ପ୍ରୋଗ୍ରାମ୍ ମାନେ ଯେନ୍ ବେଶୀ ଅଛେ, ଇନ ବେଶୀ କଷ୍ଟ ଅଛେ। ବେଶୀ ଅଛେ। ମୋର୍ ହିସାବ ନେ କମ୍ ନାଇଁ କରବାର୍ କଥା। ବାକି କାଁ କରବେ, ଲୋକ୍ ଯଦି ପ୍ରୋଗ୍ରାମ୍ ନାଇଁ ମିଲୁଛେ ବୋଲେ ଆମର ସେ ପାର୍ଟି ମ୍ୟାନେଜର ଭାଇ ମାନେ କମ୍ ନେ ବି କରି ଦଉଛନ୍। ଆର୍ କଥା ତ କହି ନି ପାର, କିଏ କେତେ କେତେ ନଉଛନ୍, ବାକି ଆମେ 50+ରେ କରୁଛୁଁ। ଆପଣଙ୍କର ସବୁ ପ୍ରୋଗ୍ରାମ୍ 50+ ହେବା? 50+ ଅଛେ। ଆମ ପାଖିଆ ଆଗର କଥା କହୁଛେ, ଦୂର ଗଲେ ତ 60-70। ଗଲେ ତ ଅଧିକା ଫେର୍ ଟ୍ରାଭେଲ। ଝାରସୁଗୁଡ଼ା ପ୍ରୋଗ୍ରାମ୍ ଗୋଟେ ଅଛି, ଆମେ 5 ତାରିଖ ଯିମୁ, ସେଟା 75,000 ରଖିଛେ। 75 ନା? ହଁ। ଆର୍ ଇଛନ୍ ଇ ଆମର ଇ ବଲାଙ୍ଗୀର ଛାଡ଼ିକିନା ବାହାର କେନ୍ କେନ୍ ଡିଷ୍ଟ୍ରିକ୍ଟର କାମ ରଖିଛନ୍ ଇ ଗଣେଶ ପୂଜାରେ? ଗଣେଶ ପୂଜାରେ ଆମର ଗୋଟେ ଝାରସୁଗୁଡ଼ା ଅଛି। ଝାରସୁଗୁଡ଼ା। ଆରୁ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ ପାଖେ ଅଛି, ବେଶୀ ଦୁରିଆ ନି ନା। ହଁ। ଆର୍ ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ଅଛି। ହଁ। ଆରୁ କଳାହାଣ୍ଡି, ନୂଆପଡ଼ା ଯେନ୍ଟା। ହଁ, ହଁ। ଆମର ତ ନୂଆପଡ଼ା ତ ଆମର ପାଖେ ଯେନ୍ଟା ଅଛି, ଆମର କଳାହାଣ୍ଡି ଭବାନୀପାଟଣା ଆଡ଼େ ଅଛି। ଭବାନୀପାଟଣା ଆଡ଼େ। ତିନିଟା ପ୍ରୋଗ୍ରାମ୍ ଅଛି ଇଆଡ଼େ। ତ ଗଣେଶ ପୂଜା ଯେନ୍ତି ଆପଣଙ୍କର କେତେଟା ପ୍ରୋଗ୍ରାମ୍, ମାନେ କେନ୍ କେନ୍ ପାର୍ଟି ଗୋଟେ ଫିକ୍ସ ଥିବା ନା, କେତେଟା ଯେନ୍ତି କି ଚାର୍ ପାଞ୍ଚଟା ପାର୍ଟି ଏନ୍ତି ସବୁ ଇୟର୍ ଯେନ୍ ଜାଗାକେ ଯାଏସନ୍, ଏନ୍ତି କେତେଟା ପାର୍ଟି ଫିକ୍ସ ଅଛନ୍? ହଁ, ଆମକେ ଆଜିକାଲି ତ ଦୁଇଥର ତିନି ଥର ବି ଡାକୁଛନ୍। ହଁ। ତାପରେ ପାର୍ଟି ମାନେ ତ ବେଶୀ ଅଛନ୍, ଗୋଟେ ପାର୍ଟିକେ କେତେ ଡାକୁଛନ୍ ବୋଲେ ଅଲଗା ଚେଞ୍ଜ ବି କରୁଛନ୍ ଯେ। ହଁ। ଆମେ ତ ଏନ୍ତା ତିନିଟା ଗାଁ ହେନ୍ତା ଥିନୁ। ହଁ। ଆମକେ ପୁରା କଣ୍ଟିନ୍ୟୁ ସବୁ ବର୍ଷ ଡାକୁଥିଲେ। ତ ଏଛନ୍ ଆପଣଙ୍କର ପାଖେ ବୋଲେ ଆମର ମେଲୋଡି ବିଜନେସ୍ ଛାଡ଼ି ଆର୍ ଅଲଗା କେନ୍ ବିଜନେସ୍ କି ଚାଷବାସ ଏନ୍ତି ଅଲଗା କାଣା କାମ କରସନ୍ କି ଖାଲି ଗୁଟେ ଇ ଲାଇନ୍ରେ ଏକା ଆପଣଙ୍କର ବିଜନେସ୍ ଅଛି? ନାଇଁ ବୋଲେ ମୋର ଆକ୍ଚୁଆଲି ବାଜା ଲାଇନ୍ ଅଛେ ଆଉ ଖାଲି ଖେତ ଖଲା ଚାଷବାସ ଟିକେ ଦେଖାଦେଖି କରସି। ହଁ। ଆରୁ ତାର ଛଡ଼ା କିଛି କାମ ନାଇଁ। ତ ଆପଣ ଆଜ୍ ତକ୍ ଯେତେ ବି ପ୍ରୋଗ୍ରାମ୍ କରିଛନ୍, ତ ଏନ୍ତା କେନ୍ ପ୍ରୋଗ୍ରାମ୍ ଗୋଟେ ଥିବା ଯେନ୍ଟା କି ଆପଣଙ୍କର ପୁରା ବହୁତ ବେଷ୍ଟ ଆର୍ ଭଲ୍ ହେଇଥିବା, ଯେନ୍ଟା କି ଆପଣକେ ବେଶୀ ତାମାନେ ପ୍ରାଉଡ୍ ଫିଲ୍ ଲାଗିଥିବା, ବେଶୀ ରେସପେକ୍ଟ ମିଳିଥିବା, ଏନ୍ତା କେନ୍ ପ୍ରୋଗ୍ରାମ୍ ହେଇଛେ? ହେନ୍ତା ପ୍ରୋଗ୍ରାମ୍ ତ ହେଇଛେ। ପୁରା ଗୋଟେ ଗୋଟେ ଜାଗାନେ ବେଶୀ ଲୋକ୍ ଖୁସି ହେଇଛନ୍, ଆରୁ ଗ୍ୟାଦରିଂ ବି ବେଶୀ ହେଇଛନ୍। ହଁ, ହଁ। ହେନ୍ତା ତ ବେଶୀ ଜାଗା ନାଇଁ ହେଇଛେ, ମୁଇଁ ତ ମନେ ନାଇଁ ନା। ହଁ। ତ ଖୁବ୍ ଜାଗାନେ ହେନ୍ତା ହେଇଛେ ପ୍ରୋଗ୍ରାମ୍, ଖୁବ୍ ଭଲ୍ କରିଛନ୍, ଆମର୍ ପିଲାମାନେ ବି ଭଲ୍ ବଜେଇଛନ୍। ତ ଦା, ଇ ଦେଖୁନ୍, ଆମର୍ ଇ ବଜା ଲାଇନ୍ରେ ତ ବହୁତ ତାମାନେ ରିସ୍କର କାମ୍ ହେ, ବେଶୀ ଟେନସନ୍ ବି ରହେସି, ବେଶୀ ରିସ୍କ ରହେସି। ତ ଏନ୍ତା କେବେ ମାଇଣ୍ଡରେ ଆସିଛେ କି ବହୁତ ତାମାନେ ଟେନସନ୍ ଅଛେ, ତାମାନେ ଇ କାମ୍ ନାଇଁ କରେ, ଅଲଗା କେନ୍ କାମ୍ କରମୁ, ଏନ୍ତା କେବେ ଆପଣଙ୍କର ମାଇଣ୍ଡରେ ଥଟ୍ସ ଆସିଛେ କେନ୍ତା? ନାଇଁ, ଆକ୍ଚୁଆଲି କାମ୍ ତ ଇଟା ବେଶୀ ଟେନସନ୍, ବେଶୀ ରିସ୍କ, ପିଲାମାନଙ୍କର ଟେନସନ୍, ଫିର୍ ପ୍ରୋଗ୍ରାମ୍ ଗଲେ ଏନ୍ତା ତ ଆମର ସବୁ ଲୋକର୍ ରିସ୍କ ତ ଆମର ବଜା ଉପରେ ଏକା ରହେସି। ହଁ, ହଁ। ତ ମଦୁଆ ସୋରା ସବୁ ଟେନସନ୍ ରହେସି। ବାକି ଟେନସନ୍ ଏ, ବାକି ଫେର୍ ବି ଟେନସନ୍ ନେଇକରି ତ ଏଇ ଜିନିଷ୍ କେ କରବାର୍ କାମ୍ ଯେନ୍ତାଟା ଯେ ଟେନସନ୍ ନାଇଁ ନେଲେ ଇନ ପଇସା କମେଇ ନାଇଁ ପାର। ଆରୁ ରିସ୍କ ନେବାର୍ ଜରୁରୀ ଏଇଟା, ଏଇ ଜିନିଷ୍ ନେ ବେଶୀ ରିସ୍କ ଅଛେ। ଟେନସନ୍ ତ ବେଶୀ ଅଛେ, ବାକି ଏଟାକେ ବିରକ୍ତ ହେଇକରି ଯଦି ନାଇଁ ଇନ ବେଶୀ ଟେନସନ୍ ଅଛେ, ହଁ। ଆରୁ ଏଇ ଜିନିଷ୍ କେ ମୁଇଁ ନାଇଁ କରେ ବଲବା ଯିଏ ବେଲେ ସେ ଦୁଇ ପଇସା କମେଇ ନାଇଁ ପାରେ। ତ ଦା ଦେଖୁନ୍, ଇଛନ୍ ପ୍ରୋଗ୍ରାମ୍ ମନ୍ଥି କେନ୍ କେନ୍ ଜାତି କାଁ ଆସି, ଗୁଟେ ଗୁଟେ ଜାତି ବୋଲେ କିଏ ତ ବଜା ବାଲେ ଚାହେନି କି ନିଜେ ଗୁଟେ ପ୍ରୋଗ୍ରାମ୍ ତାମାନେ ଖରାପ କରୁନ୍ ବୋଲି କରି। କେନେ ତାମାନେ କାହାର ଜେନେରେଟର୍ କିଛି ପ୍ରୋବ୍ଲେମ୍ ହେସି ତ କାହାର ବକ୍ସ ଫକ୍ସ ଭଙ୍ଗା ଏନ୍ତି କିଛି ପ୍ୟାଡ଼୍ ଫ୍ୟାଡ଼୍ କେସି ହୋ। ତ ସେ ଜାଗାତେ କେନ୍ତି କିନା ଗୁଟେ ତାମାନେ ଆମର୍ ବଜା ମାଲିକ୍ ବଜା ବାଲେ ସେ କଷ୍ଟମର୍ ସାଙ୍ଗେ ଡିଲ୍ କରବେ, ଯେନ୍ତି କି ସେ ପ୍ରୋଗ୍ରାମଟା ସକ୍ସେସଫୁଲ୍ ହେଇପାରବା କି କିଛି ଗୁଟେ ତାମାନେ ସଲ୍ୟୁସନ୍ ବାହାରବା, ତ ସେନ୍ତା ବାବଦରେ ଟିକେ କହବେ ଏ ବାବଦରେ। ଦେଖୁନ୍, ହେନ୍ତା ବି ତ କିଏ ନି ଚାହେଁ ଯେ ଜେନେରେଟର୍ ଡିଜେ ଖରାପ ହେଇଯାଉ କି କେନ୍ ମେସିନ୍ ଗୁଟେ ଖରାପ ହେଇଯାଉ, ହେନ୍ତା ତ ସେଟା ତ ଦୁର୍ଘଟଣା। ହଁ, ହଁ ଦା। ସେଟା ଲେଖି ବି ଦିଆହେଇଛେ ଆମର ରିସିଭ୍ରେ। ରିସିଭ୍ରେ। ଆଉ ଯଦି କିଛି ବିପର୍ଯ୍ୟୟ ଦୁର୍ଘଟଣା ହେଇଛେ ବେଲେ ସେଟା ଦାୟୀ ନାଇଁ ସେ ବୋଲିକରି ଲେଖା ହେଇଛେ। ଫେର୍ ବି ଲୋକ୍ ନାଇଁ ବି ବୁଝନ୍, ଯଦି କିଛି ହେଇଗଲା ବେଲେ ଆଜିକାଲି ସେନ ପଇସା ପତ୍ର ଯଦି କାଟବାର୍ ଲାଗି ଚାହିଁଲେ ବି ଏଟା ମ୍ୟାନେଜ୍ କରସୁଁ, ଏଟା ତାର୍ ଉପରେ ଆମର କଥା ବିଚାରି କରି ସେଟାକେ ଫାଇନାଲ୍ କରସୁଁ ଏଟା। ତ ସେଟା ତାମାନେ ଗୁଟେ କଷ୍ଟମର୍ ବି ବୁଝବାର୍ କଥା ନା ଦା କି? ହଁ, କଷ୍ଟମର୍ ବି ବୁଝବାର୍ କଥା। ଆମର କେନ୍ ବଜା ମାଲିକ୍ ତ ଚାହେନି କି ଗୁଟେ ପ୍ରୋଗ୍ରାମ୍ କିଏ ବି ଜାଣି ଜାଣି ହେନ୍ତା ନାଇଁ କରେ। ହଁ, ସେଟା ଯେନ୍ଟା ହେଇଯାଏସି, ହେଇଯାଏସି। ତ ଇ ଜିନିଷ୍ କେବେ ଆପଣଙ୍କର ଏତ୍କି ଟାଇମ୍ ଥି କେବେ ଫେସ୍ କରିଛନ୍ କେଁ ଏନ୍ତା କିଛି ପ୍ରୋବ୍ଲେମ୍? ହେନ୍ତା ତ ନାଇଁ ହେବା, କେବେ ହେନ୍ତା ନାଇଁ ହେବା ମାନେ। ମୁଇଁ ସବୁଦିନ ଲାଗି ସବୁ ଜିନିଷ୍ କେ ମୁଇଁ ଅପଡେଟ୍, ଜେନେରେଟର୍ ଫେନେରେଟର୍ ଠିକ୍ ଟାଇମ୍ରେ ସର୍ଭିସିଂ ଫାର୍ଭିସିଂ କରୁଛି। ମେନ୍ ହଉଛି ଜେନେରେଟର୍। ଜେନେରେଟର୍, ହଁ। କରେଣ୍ଟ ଯଦି ହେଲା ବେଲେ ତମର ଗୋଟେ ଏମ୍ପ୍ଲିଫାୟାର କି ଗୋଟେ ମେସିନ୍ ଯଦି ଖରାପ ହେଇଗଲେ ବି ଆର ଗୋଟେ ମେସିନ୍ ନେ ବି କାମ ଚଲେଇ ସେ କଷ୍ଟମର ନାଇଁ ଜାଣିପାରେ। ହଁ, ହଁ। ପ୍ରୋଗ୍ରାମ ଟୋଟାଲି ବନ୍ଦ ନାଇଁ ହୁଏ। ଆଉ ଯଦି ମେନ୍ ହଉଛି ଡିଜେ ଯଦି ବନ୍ଦ ହେଇଗଲା ବେଲେ କୌଣସି ମେସିନ୍ ନାଇଁ କାମ କରେ, ଆଉ ଅର୍ଗାନ ପ୍ୟାଡ୍ ଏକା ବାଜେନି ନା। ହଁ। ହେଟା ମେନ୍ ହଉଛି ଡିଜେ। ଡିଜେ। ହଁ, ଡିଜେ ଯଦି ଭଲ୍ ରହଲା, ଭଲ୍ ସର୍ଭିସିଂ କରୁଛ, ଠିକ୍ ଟାଇମ୍ ନେ ଭଲ୍ ଏଟା କରୁଛ ବେଲେ, କରେଣ୍ଟ ଠିକ୍ ଆସଲା ବେଲେ ହେଇଗଲା। ସେଥିର୍ଲାଗି ଠିକ୍ ଟାଇମ୍ ଥି ସବୁ ସାମାନ୍ କେ ଚେକ୍ ଫେକ୍ କରିକିନା ପ୍ରୋଗ୍ରାମ୍ ତାମାନେ କରି ଯାଅ କଥା ନା? ହଏ, ହଏ। ଇଛନ ଟାଇମ୍ ଥି ବଡ଼ ଗାଡ଼ିର ଡିମାଣ୍ଡ ତ ବହୁତ ଆସିଗଲା ନା। ତ କେତେଟା ପାର୍ଟି ବାଲେ ଯିଏ କି ଇଛନ୍ ତାହାର ହେତ୍କି ବଜେଟ୍ ନି ନା, ତ ସେମାନେ ବଡ଼ ଗାଡ଼ି କରି ନି ପାରବାର୍, ଛୋଟ ଛୋଟ ଗାଡ଼ି ସେଟଅପ୍ କରୁଛନ୍। ତ ଇଛନ୍ ଯେନ୍ ନୂଆ ନୂଆ ଅପକମିଂ ଯେନ୍ ଆସୁଛନ୍, ନ୍ୟୁ ନ୍ୟୁ ବଜା ବାଲେ ମାନେ, ଯେନ୍ ନୂଆ ନୂଆ ତମର୍ ମେଲୋଡ଼ି ବାଲେ ମାନେ, ତ ସେମାନେ କାଁ କରୁଛନ୍, ତ ସେ ବଡ଼ ଗାଡ଼ିର ରେଟ୍ ଯେନ୍ଟା କି ଛୋଟ ଗାଡ଼ି ରେଟ୍ ଥି କରିଦଉଛନ୍। ତ ଇତାର୍ ହିସାବରେ ଆମର୍ ଛୋଟ ଗାଡ଼ି ବାଲାକେ ଟିକେ ବେଶୀ ପ୍ରୋବ୍ଲେମ୍ ହଉଛେ ସେମାନକେ ପ୍ରୋଗ୍ରାମ୍ କରବାର୍ ଲାଗି। ତ ଇ ବାବଦରେ କାଣା କହବାର୍ ଲାଗି ଚାହେବେ? ଏଟା ଠିକ୍ କଥା କହଲେ। ଦେଖନ୍, ଆଜିକାଲି ସଭେ ଆଇଚର୍ କରି ବସଲେ। ଆରୁ ପବ୍ଲିକର ଡିମାଣ୍ଡ ବି ଅଛେ ଆଇଚର୍ ଗାଡ଼ି ବୋଲିକରି। ବାକି ଆଇଚର୍ ଗାଡ଼ି କରୁଛନ୍ ଠିକ୍ କଥା, ତ ଆଇଚର୍ ଗାଡ଼ି ବଡ଼ ଗାଡ଼ି ହିସାବେ ବଡ଼ ରେଟ୍, ବଡ଼ ମାନେ ବଡ଼ ଆମାଉଣ୍ଟ ନେବାର୍ କଥା। ଆଉ ଛୋଟ୍ ପିକଅପ୍ ବାଲେ ଯେନ୍ଟା ଆମର ଯେତେ ନେବାର୍ କଥା, ସେ ହିସାବେ ଅଲଗା ଅଲଗା ହେବାର୍ କଥା। ତ ବଡ଼ ଗାଡ଼ି ବାଲେ କାଣା କରୁଛନ୍, ସେ ପିକଅପ୍ର ରେଟ୍ ହିସାବେ ସେମାନେ କମ୍ରେ ପଲେଇ ଯାଉଛନ୍। ତ ହେତ୍କି କମ୍ରେ ଯଦି, ବେଶୀ କମ୍ରେ ଯଦି ଯିମେ ବୋଲେ ପିକଅପ୍ ବାଲେକେ ତ ଲୋକ୍ ଟୋଟାଲି ନାଇଁ ନିଅନ୍ ଏକା। ହଁ, ହେନ୍ତି ହେଇଛେ। ହଏ, ଯଦି ବଡ଼ ଗାଡ଼ି ଯଦି କମ୍ ରେଟ୍ର ଯଦି କରବା ବେଲେ ପିକଅପ୍ ବାଲେକେ ଆର୍ କିଏ ନେବା କେଁ? ନାଇଁ ନିଅନ୍ ନା, ହେନ୍ତା ହେଇଯାଉଛେ, ପିକଅପ୍ ବାଲେକେ ବେଶୀ ଅସୁବିଧା ହଉଛେ। ହେଥିର୍ଲାଗି ଆମର୍ ଯେତେ ବି ଆଇଚର୍ ଗାଡ଼ି ବାଲେ ଅଛନ୍, ମ୍ୟାନେଜର୍ ଆଜ୍ଞା ମାନକେ ସବକେ ରିକ୍ୱେଷ୍ଟ ହେ ଯେ ବଡ଼ ଗାଡ଼ି କରିଛନ୍, ହେନ ତ ତେଲ୍ ଖର୍ଚ୍ଚା ବି ବେଶୀ ଅଛେ, ଆଉ ସେନ ପଇସା ବି ଅଧିକା ଲାଗିଛେ ନା, ତ ହେଥିର୍ଲାଗି ଆଇଚର୍ ଗାଡ଼ି ବାଲେକେ ସବକେ ରିକ୍ୱେଷ୍ଟ ହେ, ଟିକେ ବଡ଼ ଆମାଉଣ୍ଟ ନିଅନ୍, ଅଧିକା ପଇସା ଟିକେ ନିଅନ୍, ଯେନ୍ତା କି ଆମର ପିକଅପ୍ ବାଲେକେ ବି ଅସୁବିଧା ନାଇଁ ହଉ, ସେମାନେ ବି ତାକର୍ ରେଟ୍ ନେ ସେମାନେ ବି ପାଇପାରବେ। ମୋର୍ କହେବାର୍ କଥା ସେଟା। ଇଟା ଯେନ୍ ନୂଆ ନୂଆ ପାର୍ଟି ବାଲେ ଅଛନ୍, ସେମାନେ ପୁରା କମ୍ ରେଟ୍ କରିଦଉଛନ୍, ତ ହେଥିର୍ ଲାଗି ଇ ପାର୍ଟି ବାଲେକେ ଟିକେ ଅସୁବିଧା ହେଇଯାଉଛେ। ହେଇଯାଏ। ଆକ୍ଚୁଆଲି ଆମର ନୂଆ ନୂଆ ଯେନ୍ ପାର୍ଟି ଖୋଲୁଛନ୍, ସେମାନେ ତ କିଏ ନାଇଁ ଜାନିଥେ, ତ ସେମାନେ କାଣା କରୁଛନ୍, ସେମାନେ ବିଲକୁଲ କମ୍ ରେଟ୍ରେ କରିଦଉଛନ୍। ତ ସେ ଜିନିଷ୍ ଲାଗି ଆମର ପିକଅପ୍ ବାଲେ ବି ମାର୍ ଖାଇଯାଉଛନ୍, ଆର୍ ସେମାନକେ ପ୍ରୋଗ୍ରାମ୍ ଏତ୍କି ନାଇଁ ମିଲବାର୍। ତ ଦା, ଇଛନ୍ ଇ ଆପଣଙ୍କର ବୋଲେ ଗଣେଶ ପୂଜାକେ ନେଇକରି କି ଆମର ନେକ୍ସଟ ଇୟର୍ର ମ୍ୟାରେଜ୍ ସିଜନ୍କେ ନେଇକରି କିଛି ଆପଣଙ୍କର ସେଟଅପ୍ର ଅପଡେଟ୍ କି ପିଲାମାନଙ୍କର ଭିତରେ କି ବଜା ବୁଜି ଉପରେ କିଛି କାଣା ଚେଞ୍ଜେସ୍ ହେନ୍ତି କାଣା ଅଛି କେଁ? ହଁ, ଗୋଟେ ଜିନିଷ୍ ଗୋଟେ ଆମର ଇ ଗଣେଶ ପୂଜାରେ ତ ନାଇଁ କରି ହୁଏ ନା। ଆମର ଗଣେଶ ପୂଜା ପ୍ରୋଗ୍ରାମ୍, ଦୁର୍ଗା ପୂଜା, ଗଣେଶ ପୂଜା ଏଇଟା ସରିଲା ପରେ ନଭେମ୍ବର ମାସେ ଆମର ଗାଡ଼ି ଫିଟନେସ୍ ଅଛି। ଫିଟନେସ୍। ସେ ଫିଟନେସ୍ ବେଲେ ଆମର ଗାଡ଼ିକେ ଫେର୍ ସବୁ କାଟବାର୍ ପଡ଼ବା। ସବୁ କଟିଂ ସେଟିଂ କରିକି ନୂଆ କରି ଟିକେ ଡିଜାଇନ୍ ଫିଜାଇନ୍ ଟିକେ କର୍ମା, ମୋର ଭାବନା ହେଟା ଅଛି। ନୂଆ ଡିଜାଇନ୍। ନଭେମ୍ବର ମାସେ ଅଛି ଆମର ଫିଟନେସ୍, ଆର୍ ନଭେମ୍ବର ମାସେ ଗାଡ଼ି କାଟିକରି ନୂଆ ନୂଆ ଡିଜାଇନ୍ ଟିକେ କର୍ମା। ଗାଡ଼ି ମଡିଫାଇ ଟିକେ ଚେଞ୍ଜ ହେବା ଟିକେ। ଇଟା ତାମାନେ ନେକ୍ସଟ ଯେନ୍ ମ୍ୟାରେଜ୍ ସିଜନ୍ ଇଟା ଆସବା, ମ୍ୟାରେଜ୍, ହଁ, ହଁ, ଇ ନେକ୍ସଟ ଆସବା, ହଁ, ନଭେମ୍ବର। 2026 ବିହା ପ୍ରୋଗ୍ରାମରେ ପୁରା ନୂଆ ଗାଡ଼ି, ମାନେ ଗାଡ଼ି ସେଟା ରହବା, ହଁ। ମାନେ ସେଟଅପ୍ ନୂଆ ରହବା। ସେଟଅପ୍ ପୁରା ନୂଆ ରହବା, ଚେଞ୍ଜେସ୍ ଆସବା ନା, ନୂଆ ଡିଜାଇନରେ ଦେଖବାର୍ କେ ପାଇ ପାରବେ ଆମର ମେଲୋଡି ଗାଡ଼ି, ନବୀନ ମେଲୋଡି ଗାଡ଼ି ଯେନ୍ଟା କି। ତ ଆପଣଙ୍କର ଏଛନ୍ ମେଲୋଡି ନାଁରେ ଆପଣଙ୍କର ଅଫିସିଆଲ ଆଇଡି ଯେନ୍ଟା କି ନବୀନ ମେଲୋଡି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତ ତାର୍ ବାବଦରେ ଟିକେ କହବେ, କେବେନୁ ଷ୍ଟାର୍ଟ କରିଥିଲେ, ତ କେନ୍ତି କାଣା ସେ ଚ୍ୟାନେଲ୍ ଏଛନ୍ ଗ୍ରୋ କଲା, ଆରୁ କେନ୍ତି କାଣା ତାର୍ ବାବଦରେ ଟିକେ ଦୁଇ ତିନି ପଦ କହବେ। ଆକ୍ଚୁଆଲି ଆମର୍ ଟିମ୍ ତ 2012ରୁ, ହଁ, ତ ମୁଇଁ 2007ରୁ କଲାକାର ଲାଇନ୍ରେ ଅଛେଁ। ବାକି ଆମର୍ ଯେନ୍ଟା ନବୀନ ମେଲୋଡି ଟିମ୍ 2012ରୁ ହେଲା। ଆରୁ ସମସ୍ତେ ୟୁଟ୍ୟୁବ୍ରେ ଆଗେ ଆଗେ ଛାଡ଼ଲେ। ଆମେ ତ ୟୁଟ୍ୟୁବ୍ରେ ନାଇଁ ଛାଡ଼ି, ଆମେ 2020ରୁ ଏକା ଆରମ୍ଭ, ଯେନ୍ ବର୍ଷ ଲକଡାଉନ୍ ହେଲା, ସେ ବର୍ଷ ଏକା ଗୋଟେ ଦୁଇଟା ଭିଡ଼ିଓ ଛାଡ଼ିଥିଲୁ ଆରୁ ଲକଡାଉନ୍ ହେଇଗଲା। ହଁ। ତ ଯେନ୍ଟା ଆମର ଆଗେ ଗୋଟେ ଚ୍ୟାନେଲ୍ ଥିଲା, ହଁ। ସେ ଚ୍ୟାନେଲ୍ ହେନ୍ତା କରି କରି ଆମର ହେଇଯାଇଥିଲା ନା, 2022 ତକ୍କେ 21,000 କେତେ ଗୁଟେ ହେଇଥିଲା, ସବସ୍କ୍ରାଇବ୍ ହେଇଥିଲା ନା ସେନ। ସେ ଚ୍ୟାନେଲ୍ କାଣା ହେଲା, 2022ରେ ଆକ୍ଚୁଆଲି କିଏ ଜଣେ ହ୍ୟାକ୍ କରିଦେଲା। ହଁ। ଚ୍ୟାନେଲ୍ ଆଗରଟା, ଆମର ନବୀନ ମେଲୋଡି ଚ୍ୟାନେଲ୍ ଗୋଟେ ଥିଲା, ସେଟା 21,000 କେତେ ଗୋଟେ ଥିଲା ସବସ୍କ୍ରାଇବ୍। ତାପରେ ଫେର୍ ନୂଆ ଚ୍ୟାନେଲ୍ ଗୋଟେ ଫେର୍ ଆର୍ ଖୋଲନୁ ଏଇଟା। ଏଟା କେନ୍ ଇୟର୍ରେ ଫେର୍ ନୂଆ ଚ୍ୟାନେଲ୍ ଖୋଲିଲେ? 2022ରେ। 2022ରେ। 2022ରେ ଆମର ଏଟିଚ୍ୟୁଡ୍ ଗାନା ଆରୁ ଆପଣଙ୍କର ସେ ଏଟିଚ୍ୟୁଡ୍ ଗାନା ଏକା ବେଶୀ ତାମାନେ ହାଇଏଷ୍ଟ ଭ୍ୟୁ ଯାଇଛେ ନା? ହଁ, ସେଟା ଲାଗି ଏକା ବେଶୀ ଭ୍ୟୁ ଗଲା ଆରୁ ଆମର ସବସ୍କ୍ରାଇବ୍ ବି ବେଶୀ ବଢ଼ଲା। ତ ସେଟା 13 ମିଲିୟନ୍ ଯାଇଛେ। ହଁ, ଏଟିଚ୍ୟୁଡ୍ ଗାନା ଆପଣଙ୍କର ଯେନ୍ଟା ଏଛନ୍ 14 ମିଲିୟନ୍ ପ୍ଲସ୍ ହେଇଗଲା ନା? 14, ହଁ, 14, ସରି, 14 ମିଲିୟନ୍ ପ୍ଲସ୍ ହେଇଗଲା ନା ସେଟା। ଯେନ୍ଟା କି ଆମର ହେମନ୍ତ ସାଗର ଦାଦା ଗୀତ ଗାଇଛନ୍। ତାକର୍ ନୁ ବି ଆମରଟା ଟିକେ ଅଧିକା ଯାଇଛେ। ଆମର ନବୀନ ମେଲୋଡି ଟିମ୍ କେ ବେଶୀ ଭଲ ପାଇଲେ ଆମର ଦର୍ଶକ ବନ୍ଧୁ, ଆରୁ ବେଶୀ ଚାହିଁଲେ ବୋଲିକରି ସେ ଜିନିଷଟା ହେଇପାରିଛେ। ଆମର ଦାଦା ଯେନ୍ଟା ଆମର ତାକର୍ ଗୀତ୍କେ ଆମେ ଫଲୋ କରିଛୁଁ। ହଁ। ଯେନ୍ଟା ସେମାନେ ଆଗେ ଗାଇଛନ୍, ବଜେଇଛନ୍, ସେଟାକେ ଆମେ ଫଲୋ କରି କରି ବି ତାକର୍ନୁ ଆମରଟା ଅଧିକା ଟିକେ ଯାଇଛେ। 14 ମିଲିୟନ୍ ପ୍ଲସ୍ ହେଇଛେ। ତ ଇଛନ୍ ସବସ୍କ୍ରାଇବର କେତେ ଅଛନ୍ ଦା? ଇଛନ୍ ଆମର ବର୍ତ୍ତମାନ ଆମର 71,800। ହଁ, 71,000 ପ୍ଲସ୍ ଅଛନ୍। ହଁ। ତ ଯେତେବେଲେ ଆପଣଙ୍କର ଇ ଯେନ୍ ଏଟିଚ୍ୟୁଡ୍ ଭାଙ୍ଗିଯିବା ଗୀତଟା ଯେତେବେଲେ ପୁରା ଭାଇରାଲ୍ ହେଲା, ସେ ଟାଇମ୍ରେ ଆପଣଙ୍କର ଫିଲିଙ୍ଗସ୍ କେନ୍ତି ଥିଲା? ଭଲସେ ସେ ଭିଡ଼ିଓ ଭ୍ୟୁ ଆସବାରଟା? ଠିକ୍ କହେଲେ, ଆକ୍ଚୁଆଲି ଇ ଗୀତ ଲାଗି ଗଲା, ଆର୍ ହେନା ଯେନ୍ ଏଟିଚ୍ୟୁଡ୍ ଭାଙ୍ଗିଯିବା, ମୁଇଁ ନିଜେ ଏକା କିବୋର୍ଡ଼ ବଜେଇଛି ସେଟା। ହଁ, ହଁ। 2022ରେ। ଆର୍ ଆମର୍ ହେତ୍କି ବେଲେ ଆମର୍ ରୋଲାଣ୍ଡ ବି ନାଇଁ ଥି। ଆମେ 7300 କିବୋର୍ଡ଼ରେ ବଜେଇଛେ, 7300 ମଡେଲ୍ କିବୋର୍ଡ଼ରେ ମୁଇଁ ହେ ଗୀତ ବଜେଇଛେଁ, ଏ ତୋର ଏଟିଟ୍ୟୁଡ୍ ଭାଙ୍ଗି ଯିବାରେ। ଆଉ ଆମର ପ୍ୟାଡ୍ ବି ଥିଲା, ଚାଇନା ପ୍ୟାଡ୍ ଥିଲା। ସେଟା ହେତ୍କି ଟାଇମ୍ରେ ଆମେ ନାଇଁ କରିଦେଇତା। ତ ଏଟା କେନ୍ ସେଟଅପ୍ର ବଜେଇଥିଲେ ଏଇଟା? ଏଟା ପିକଅପ୍। ପିକଅପ୍ ସେଟଅପ୍ ନା? ପିକଅପ୍ ଥିଲା, ପିକଅପ୍ ଥିଲା ଏଟା। ପିକଅପ୍ ଥିଲା, ଆରୁ ସେଟା ପୁରା ଷ୍ଟିଲ୍ ବଡି ବି ପୁରା ନାଇଁ କରିଥି ଆମେ। ସେଟା ବାନ୍ଧବା ସିଷ୍ଟମ୍ କରିଥିଲୁ। ଷ୍ଟିଲ୍ ବନେଇଥିଲୁ, ସାଇଡ୍ ସାଇଡ୍ ଥିଲା, not bolt system ସେଟା ଥିଲା, ଖୋଲି ବି ପାରୁଥିଲୁ ଆମେ। ତ ଇଟା ଯେନ୍ ତୋର ଏଟିଚ୍ୟୁଡ୍, ଇଟା ତ ଆପଣଙ୍କର 2 ନମ୍ବର ଗୀତ, 2 ନମ୍ବର ଭିଡ଼ିଓ ଥିଲା ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ନା? ହଁ, 2 ନମ୍ବର ଥିଲା। 2 ନମ୍ବର ଭିଡ଼ିଓ ଆପଣଙ୍କର ବେଶୀ ଭାଇରାଲ୍ ହେଇଯାଇଥିଲା। ହଁ, ବେଶୀ ଭାଇରାଲ୍ ହେଲା। ତ ଭାଇରାଲ୍ ହେଲା ପରେ ତ ଆପଣକେ ତାମାନେ ରେସ୍ପନ୍ସ କେନ୍ତି, ପବ୍ଲିକ୍ ମାନଙ୍କର ବେଶୀ କଲ୍ ଫଲ୍ ଆସ, ବେଶୀ ପ୍ରୋଗ୍ରାମ୍ ଏମିତି କାଣା? ହଁ, ହେ ଭିଡ଼ିଓ ଲାଗି ଏକା ସବୁଆଡ଼େ ବ୍ୟାପି ଗଲା ଭିଡ଼ିଓ, ଆରୁ ନବୀନ ମେଲୋଡି ବୋଲିକିରି ଲୋକ୍ ବେଶୀ ଜାନଲେ, ଆରୁ କଲ୍ ମାନେ ହେ ବର୍ଷରୁ ବେଶୀ ଆସଲା। ବାହାରୁ ବି ଆସଲା, ଆରୁ ସେନ କମେଣ୍ଟ ମାଧ୍ୟମରେ ବି ବେଶୀ କମେଣ୍ଟ ଅଛେ ସେନ ଆମର ଏଟିଚ୍ୟୁଡ୍ ସଙ୍ଗରେ। ତ ଏଇଛନ୍ ଆପଣଙ୍କର ଚ୍ୟାନେଲ୍ରେ ଆପଣଙ୍କର ତାମାନେ ପ୍ରୋଗ୍ରାମ୍ ଭିଡ଼ିଓ ଛାଡ଼ିକିନା ଆର୍ କେନ୍ କେନ୍ ଭିଡ଼ିଓ ଏଇଛନ୍ ଅପଲୋଡ଼ କରସନ୍? ନାଇଁ, ଆମର ଖାଲି ବଜା ଲାଇନ୍ର ଆମର ଖାଲି ଆମର ମେଲୋଡିଟା ଏକା ଛାଡ଼ସୁଁ, ଅଲଗା ମେଲୋଡିର ବି ନାଇଁ ଛାଡ଼ା। ହଁ, ନିଜରଟା ଛାଡ଼ସନ୍। ଖାଲି ଆମର ନିଜରଟା ଛାଡ଼ସୁଁ, ଆର୍ ଘରେ ଯଦି ଆମେ ରିହର୍ସାଲ୍ ଫିହର୍ସାଲ୍, ଟାଇମ୍ ପାସ୍ ଭଳିଆ ଯେନ୍ତା ରିହର୍ସାଲ୍ କରୁଛୁଁ, ରିହର୍ସାଲ୍ ଭିଡ଼ିଓ ଛାଡ଼ମୁ, ନାଇଁ ତ ପ୍ରୋଗ୍ରାମର ଭିଡ଼ିଓ ଛାଡ଼ମୁ। ଆଉ ଅଲଗା କୌଣସି ଭିଡ଼ିଓ ଆମେ ସେନ ନାଇଁ ଛାଡ଼ବାର୍ ଆଜି ପର୍ଯ୍ୟନ୍ତ। ଆଉ ଏଛନ୍ ଆପଣଙ୍କର ରିହର୍ସାଲ୍ ଭିଡ଼ିଓ ମାନେ ବି ବେଶୀ ଭ୍ୟୁଜ୍ ଅଛେ ଆମେ ଦେଖସୁଁ ଯେ। ହଁ, ମୁଇଁ ଢୋଲ୍ ବଜେଇଛେଁ ହେନ ଯେ। ହଁ, ହଁ, ବେଶୀ ରିହର୍ସାଲ୍ ଭିଡ଼ିଓ ମାନେ ଆପଣଙ୍କର ବେଶୀ ତାମାନେ ଭ୍ୟୁଜ୍ ହେଇଛେ। ହଏ, ଆମର ଢୁଲିଆ ଅଛନ୍ ଯେ କାଣା କି ସେ ଲୋକ୍ ବଜା ଭଞ୍ଜା ବୋଲଛେ, ଆମର ଦିନା ଭଞ୍ଜା ଢୁଲିଆ ଯେନ୍ଟା ଅଛନ୍। ଆଉ ସେମାନକେ ମୁଇଁ ଘରେ ଥିଲା ବେଲେ ବଜା ବୋଲଛେ, ନାଇଁ ମାମା, ତମେ ତ ବଜାସ, ବଜା ଏନ୍ତା ବେଲେ ମୋର୍ କାମ୍ ନାଇଁ ନା, ମୁଇଁ ଡ୍ରେସ୍ ପିନ୍ଧିକରି ମୋର୍ ମଇଦାନେ ମୋର୍ କାମ୍, ଘରେ ବସିଥିଲା ତମେ ବଜା ବୋଲେ, ସେ ଲୋକ୍ ଲିସାନ୍ ଫିସାନ୍ ବଜା, ସେ ଲୋକ୍ ବି ରାଣ୍ଡରେ ସବୁଟା ବଜାସନ୍। ଆର୍ ଆମର୍ ପୁର୍ନା ପ୍ଲେୟର୍ ଗୁଟେ ଅଛନ୍ ଆମର, ଯେନ୍ଟା କି ଜରମ ଭଞ୍ଜା, ସେ ଲୋକ୍ 2012ରୁ ଅଛନ୍ ସେ ଲୋକ୍। ଆଜିକେ 13 ବର୍ଷ ହେଇଗଲା ନା ସେ ଲୋକ୍। ସେ ଲୋକ୍ ବି ପୁର୍ନା ଲୋକ୍ ଏ। ଆର୍ ବାକିକେ 5 ବର୍ଷ, 7 ବର୍ଷ, 8 ବର୍ଷ ଏନ୍ତା ହଉଛେ। ଆମର୍ ତ୍ରିନାଥ ଭଞ୍ଜା ଯେନ୍ ଢୁଲିଆ ଅଛନ୍, ସେ ଲୋକ୍କେ ବି 8 ବର୍ଷ ହେଇଗଲାନ। ତ ଇଛନ୍ ତ ଆପଣଙ୍କର ସେ ବୋଲେ 2012 ଯେନ୍ ଷ୍ଟାର୍ଟ କରିଥିଲେ, ସେ ଟାଇମ୍ରେ ଇଛନ୍ ହଁ, ସେନୁ ଅଛନ୍। ପିଲାମାନେ କେନ୍ କେନ୍ ଅଛନ୍? ସେ ଗୁଟେ ଅଛନ୍ ଖାଲି। ଗୁଟେ ଅଛନ୍ ନା? ହଁ, ଆମର ଯେନ୍ଟା କି ଆମର ଭଞ୍ଜା ଲାଗି, ଜଲମ ଭଞ୍ଜା, ଭିତ୍ରି ଢୋଡ଼ା। ସେ ଲୋକ୍ ପୁରା 2012ରୁ ଅଛନ୍। ପୁରା ଷ୍ଟାର୍ଟିଂ ଆର୍ କୌଣସି ପାର୍ଟି ନାଇଁ। ଆମର ପାର୍ଟି ନେ ଶିଖିଲେ ସେ ଲୋକ୍, ଆର୍ ଆମର ପାର୍ଟି ନୁ ଷ୍ଟାର୍ଟିଂ ଆର୍ କୌଣସି ପାର୍ଟି କେ ନାଇଁ ଯିବା ସେ ଲୋକ୍। ଆଜି ପର୍ଯ୍ୟନ୍ତ ସେ ଲୋକ୍ ଆମର ଗୁଟେ ନ ଅଛନ୍। ଆରୁ ଇଛନ୍ ଟୋଟାଲ୍ ଯେତେ ବି ପିଲା ଅଛନ୍ ଦା, ଇଛନ୍ ଆପଣଙ୍କର ପାଖେ, ତ ସବୁ ପିଲାମାନେ ଚେଞ୍ଜ ହେସନ୍ କି ଯେନ୍ଟା ଅଛନ୍, ଅଛନ୍ ନା? ହେନ୍ତା ତ ମୁଇଁ ଷ୍ଟାର୍ଟ କଲା ଦିନୁ ବେଶୀ ପିଲା ଚେଞ୍ଜ ଚାଞ୍ଜ ବି ହେଲେ ନା ଯେ, ବାକି ଏବେ ବର୍ତ୍ତମାନ ଯେନ୍ଟା କି 3-4 ବର୍ଷ ହେଲା, ପିଲାମାନେ ଯେନ୍ଟା ଅଛୁଁ, ସମସ୍ତେ ଅଛୁଁ, ମିଶିକରି ଅଛୁଁ ସବୁ। ତ ଆଉ ଗୁଟେ ଭିଡ଼ିଓ ତ ଆପଣଙ୍କର ବେଶୀ ତାମାନେ ଭାଇରାଲ୍ ହେଇଥିଲା, ଯେନ୍ଟା କି ଆମର ଇ ଛତିଶଗଡ଼ି ଗୀତ୍ ଗୁଟେ। ହଁ, ଏଟା ଝଣ୍ଡୁ ବମ୍। ଝଣ୍ଡୁ ବମ୍, ହଁ। ଝଣ୍ଡୁ ବମ୍। ତାର୍ ବାବଦରେ ଟିକେ କହବେ। ଝଣ୍ଡୁ ବମ୍ ଗୁଟେ ବି ଯାହା ବି ଆମେ ଗୁଟେ ପ୍ରାକ୍ଟିସ୍ କଲୁ ଆରୁ ବଜାଲୁ ଆମର ଟିମ୍ ନେ ଆରୁ ମାନେ ୟୁଟ୍ୟୁବରେ ଅପଲୋଡ଼ କଲୁ। ହଁ। ସବୁ ଆମର ପୁରା ବହୁତ ସାରା ସବୁ ପିଆର ଦେଲେ, ଭଲ୍ ପିଆର ଦେଲେ, ହଁ, ବହୁତ ଆର୍ ଭଲ୍ ଗଲା। ଆରୁ ଆମର ସେ ଯେନ୍ ନିଜେ ସିଙ୍ଗିଂ କରିଛନ୍, ଆମର ସେ ସିଙ୍ଗର ଭାଇନା ଛତିଶଗଡ଼, ସେ ବି କମେଣ୍ଟ କରିଛନ୍। ହଁ, ହଁ, ସେଟା ଦେଖିଥିଲି। ହଁ, ସେ ବି କମେଣ୍ଟ କରିଛନ୍। ଆରୁ ଆମକେ ବେଶୀ ବହୁତ ଖୁସି ଲାଗଲା। ଆମେ ଗୁଟେ ଛତିଶଗଡ଼ି ଗୀତ ଗୋଟେ ବଜେଇ କରି ବି ଭଲ୍ ଭ୍ୟୁ ଗଲା ବୋଲେ ଗୁଟେ ଖୁସି ଲାଗଲା ଟିକେ। ତ ଏଛନ୍ ଆମର ସମ୍ବଲପୁରୀ ଗୀତ ଛାଡ଼ି ଆର୍ କେନ୍ କେନ୍ ଗୀତ ତାମାନେ ଆପଣଙ୍କର ସେଟଅପ୍ରେ ବାଜସି ପ୍ରୋଗ୍ରାମରେ? ଆମେ ହେନ୍ତା ତ କୋରାପୁଟିଆ ଗୀତ ବି ଗୁଟେ ବଜଉଛୁଁ, ଆମର ସମ୍ବଲପୁରୀ ତ ଆମେ ପ୍ରାୟ ବଜଉଛୁଁ ନା ହେନ୍ତା ବି। ହଁ, ହଁ। ଆଉ ଛତିଶଗଡ଼ି ଗୀତ ବଜଉଛୁଁ। ଆଉ ହେନ୍ତା ହିନ୍ଦୀ ଗୀତ ବି ପ୍ରାୟ, ଏବେ ତ ପ୍ରତ୍ୟେକ ଗୀତରେ ମିକ୍ସ ବି ହଉଛେ। ହଁ, ହଁ। ଆଉ ହେନ୍ତା ଦେ କୌନସି ବେଲା ବେଲେ ବାଟ ଚାଲେନ୍ ବେଲେ ଏନ୍ତା ହିନ୍ଦୀ ଗୀତ ବି ଗୁଟେ ଅଧେ ବଜଉଛୁଁ, ଭଜନ ମାନେ ବି ବଜଉଛୁଁ। ଆଉ ଦା ଏଛନ୍ ଦେଖବେ ଆମର ଯେତେ ବି ତାମାନେ ବିହାଘର ମନ୍ଦି କାମ ମାନେ ହେସି, ତ ଟୋଟାଲ୍ ଯେନ୍ ଟିକେ ପିଲାମାନେ ବେଶୀ ହଇରାଣ ହେଇଯାସନ୍, ପେନ୍ ଅନା, ଢାଲ୍ ଅନା, ଇଟା ସେଟା, ତ ସେ ବାବଦରେ କାଣା କହବେ ଟିକେ? ବେଶୀ ବଜା ବଜି ପରେ ଟୋଟାଲ୍ ସେଟଅପ୍ ତ ସବୁ ପ୍ରୋଗ୍ରାମ୍ ନାଇଁ କରି ହୁଏ, ତ କେନ୍ତି କାଣା ତାମାନେ ଠିକ୍ ରହବା, ପିଲାମାନଙ୍କର ଲାଗି ବି ଠିକ୍ ରହବା, ଆମର କଷ୍ଟମର୍ ଲାଗି ବି ଠିକ୍ ରହବା, ତାକେ ବି କିଛି ଅସୁବିଧା ନାଇଁ ହବା, ପିଲାକେ ବି କିଛି ଅସୁବିଧା ନାଇଁ ହବା ଅଛି? ଦେଖୁନ୍ ଭାଇନା, ଇଟା ଆକ୍ଚୁଆଲି ଗ୍ରାହକ ନାଇଁ ମାନବାର୍। ଆମେ ଆକ୍ଚୁଆଲି ତ ପିଲା କଷ୍ଟ ହଉଛେ, କଣ୍ଟିନ୍ୟୁ ଯଦି ପ୍ରୋଗ୍ରାମ୍ ଥିବା, ଦିନ ବେଲା ବି ଡାଲ୍ ଆନି ଯିବା, ଦେଗନ୍ସି ଯିବା, ମାଏଟ୍ ଆନି ଯିବା, ପାଏନ୍ ଆନି ଯିବା। ସାଙ୍ଗେ ସାଙ୍ଗେ ବରାତି ବି ଯିବେ। ଫେର୍ ସାଙ୍ଗେ ସାଙ୍ଗେ ଗନସନ୍ ମଲନ୍ ମାଙ୍ଗଲିକ କାର୍ଯ୍ୟକ୍ରମ ଯେନ୍ଟା ହେବା, ଗୁଟେ ଗୁଟେ ତ ଲେଟ୍ ବି ଯାଏସି, 3-4 ବି ବାଜି ଯାଏସି, ଖାନା ଖାଇକରି ଫେର୍ ସାଙ୍ଗେ ସାଙ୍ଗେ ବରାତି ବାହାର ବାଟନା, ପିଲାମାନେ ଟିକେ ଟାୟାର୍ଡ ବି ହେଇଯାଏସନ୍। ମଝି ମଝି ଗ୍ୟାପ୍ ଥିଲେ ତ ଚଲସି, ବାକି କଣ୍ଟିନ୍ୟୁ ପ୍ରୋଗ୍ରାମ୍ ଥିଲେ ବେଶୀ ଅସୁବିଧା ହେ ପିଲାମାନକେ ବି। ଆର୍ ମୁଇଁ ନିଜେ ବି ଜାନି ପାରୁଛେଁ, ମୁଇଁ ଗୁଟେ ବି କଳାକାର, ମୁଇଁ ନିଜେ ଆଗେ ନିଜେ ପ୍ଲେଇଂ କରୁଥିଲି, ବେଶୀ କଷ୍ଟ ହେ ଆକ୍ଚୁଆଲି। କାଁ କରବେ, ବାକି ସେ ଗ୍ରାହକ ମାନେ, ଆମର କଷ୍ଟମର ମାନେ ନାଇଁ ବୁଝବାର୍ ଏ ଜିନିଷ୍କେ। ବାକି ମୋର୍ ହିସାବେ ତ ଦିନ୍ ବେଲାନେ ସାଧା ହିସାବନେ ବଜେଇ କରି 8-10 ଜଣ ବଜେଇ କରି ବାକି ଲୋକ୍ ରେଷ୍ଟ ନେଇ କରି ତାପରେ ବରାତି ଗଲା ବେଲେ ସବୁ ଲୋକ୍ ବଜାଲେ ଭଲ୍ ହେତା। ଆରୁ ସେଟା ବି ଏବେ ତ ଆମେ ଗଲେ ଗୁଟେ ଗାଁକେ ପହଞ୍ଚଲେ ସବୁ ଜିନିଷ୍ ଦେଖେଇ ଦଉଛୁଁ। ହଁ। ବରାତିରେ କାଁଟା ରହଲା ତାହେଲେ? ଇଟା ଯଦି ଆଗେ ଗଲେ ବେଲେ ଆମେ ପାଞ୍ଚ ସାତ ଜଣ କି 10 ଜଣ ଭଳିଆ ନର୍ମାଲ୍ ହିସାବନେ ବଜେଇ କରି ବରାତି ବାହାରଲା ବେଲେ ସବୁ ଲୋକ୍ ସେଟଅପ୍ ନେ ଫେର୍ ଡ୍ରେସ୍ ଫ୍ରେସ୍ ପିନ୍ଧିକରି ରେଡ଼ି ହେଇକରି ବଜାଲେ ଗୁଟେ ନୂଆ ଲୁକ୍ ବାହାରତା। ଏଟା ହେନ୍ତା ନାଇଁ ହେବା ନା, ଦିନ ବେଲା ନୁ ପୁରା ମ୍ୟୁଜିକାଲ୍ ମାନେ କି ଯେନ୍ଟା ବି ସେଟଅପ୍ ରେ ବଜଉଛନ୍। ବରାତି ବେଲେ ଆର୍ କେନ୍ଟା ଦେଖି, ନୂଆ ଜିନିଷ୍ ନାଇଁ ଦେଖି ପାରୁଁ ନା। ତ ଇଟା ତାମାନେ ଗୁଟେ ତାମାନେ ହଇରାଣ ହେଲା ଟାଇପ୍‌ର ଦା ହଉଛେ ଗୁଟେ ଆଡ଼ୁ ଦେଖବେ ବୋଲେ। ବେଶୀ ତାମାନେ ମେହନତ କରାଏ ପଡୁଛେ ଆମର। ଟୋଟାଲ୍ ଟିମ୍ ତ ଯିବେ ନା ଦା। ଗାଡ଼ି ଯାଉଛେ ଯେହେତୁ ଗୁଟେ, ଦୁଇଟା, ତିନିଟା, ଚାରିଟା ଜିନିଷର ନିଜ ଟୋଟାଲ୍ ଟିମ୍ ଏକା ଯିବେ। ସେ କ୍ୟାସିଓ ବାଲା ଯିବା, ସେ ପ୍ୟାଡ୍ ବାଲା ଯିବା। ହଁ, ହଁ। ତ ଯଦି ଗ୍ୟାପ୍ ଫ୍ୟାପ୍ ରଖତେ ଟିକେ ଆଡ଼ୁ ବୋଲେ ଟିକେ ସୁବିଧା ହେତା। ହଁ, ସୁବିଧା ପାର୍ଟି ବାଲକେ ବେଶୀ ହଇରାଣ ହେବାର୍ କେ ନି ପଡ଼ତା। ତ ଇଟା ମାନେ କଷ୍ଟମର ଉପରେ ଏକା ରହଲା। କଷ୍ଟମର ଉପରେ ରହଲା ସେଟା। ବୋଲେ ଲୋକ୍ ନି ବୁଝବା ନା, ଏତେ ପଇସା ଦଉଛୁଁ, ଆରୁ 55,000 ଦଉଛୁଁ, 50,000 ଦଉଛୁଁ, ଆରୁ କାଏଁ ଯେ ନି ବଜାବ, ସେଟଅପ୍ ସାଙ୍ଗେ ବଜା ବୋଲିକରି ସେମାନେ ବେଶୀ ଇଟା କଲେ ବଜାବାର ପଡୁଛେ, ଆର୍ କାଁ କରବ? ତ ଏଇ ବାବଦରେ କିଛି ୟୁନିୟନରେ ହେନ୍ତି କିଛି ନିୟମ ଫିୟମ କିଛି? ନାଇଁ, ନିୟମ ଆମର ମଝିରେ ଗଲା ଇୟର୍ସରେ, ଗଲା ବର୍ଷ ଆମର ଗୋଟେ ମିଟିଂ ହେଇଥିଲା, କୁଟୁମଡୋଲା ବୋଲିକରି ଗୋଟେ ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆମର ସେଟା ପଶ୍ଚିମ ଓଡ଼ିଶାର ବାଜା ମାଲିକ ସଂଘର ଗୋଟେ ମିଟିଂ ଥିଲା। ଆର୍ ଏଇ ଜିନିଷ ଚର୍ଚ୍ଚା କରିଥିଲେ, ଆମର ମ୍ୟାନେଜର ଆଜ୍ଞା ମାନେ କରିଥିଲେ ଯେ ଦିନ ବେଲାନେ ଆମେ ସାଉଣ୍ଡରେ ନାଇଁ ବଜଉଁ, ଯେ ଚୁଙ୍ଗା ଗୋଟେ ଆରୁ ବ୍ୟାଟେରୀ ଆମ୍ପଲି କରି କରି ପାଞ୍ଚ ସାତ ଜଣ ଯେନ୍ଟା ମାଙ୍ଗଲିକ କାର୍ଯ୍ୟକ୍ରମ କର୍ମୁ, ଆରୁ ବରାତି ଗୁଟେ ସବୁ ଲୋକ୍ ମିଶିକରି ବାହାରି କରି ବଜାମୁ ବୋଲି କହୁଥିଲେ। ବାକି ଲୋକ୍ ଦିନ ବେଲା ରେଷ୍ଟ ନେମୁ, ଖାଲି ପାଞ୍ଚ ସାତ ଜଣ ବଜାମୁ ବୋଲିକରି କହୁଥିଲେ। ବାକି ଏଇ ଜିନିଷ ତ ଅସମ୍ଭବ ହେଲା, କାଏଁ ଯେ ସବୁ ଲୋକ୍ ନାଇଁ ହେଇପାରିଲା, ସବୁ ଜିନିଷ ଲୋକ୍ ସ୍ୱୀକାର ନାଇଁ କରନ୍। ହଁ। କାଣା କି ଏତେ ପଇସା ଦେମୁ, ଆରୁ ସକାଲୁ କାଏଁ ଯେ ସାଉଣ୍ଡରେ ନି ବଜାବ, ସବୁ ପିଲା କାଏଁ ଯେ ନି ବଜାବ ବୋଲିକରି ଲୋକ୍ କମ୍ପ୍ଲେନ୍ ହେବା। ତ ଏଇ ଜିନିଷ ତ ଲାଗୁ ନାଇଁ ହେବାର୍ ତାଲି, କେଜାନି କେବେ ଲାଗୁ ହେବେ କେନ୍ତା ଯେ ଆମର ସେଟା ୟୁନିୟନର ମିଟିଂ ପତ୍ର ଆଗ ଯଦି ହେଲେ ବେଲେ ସେ ଜିନିଷ ଫାଇନାଲ୍ କଲେ ଜଣା ପଡ଼ବା ସେଟା। ତ ଦେଖୁନ୍, ଆପଣ ଯେନ୍ ବିହା ପ୍ରୋଗ୍ରାମ୍ ନଉଛନ୍, ବିହା ଟୋଟାଲ୍ ସେ ଘନ୍ ଘନ୍ ଟୋଟାଲ୍ ନେଇ ଯାଏସନ୍ କି ଖାଲି ବରାତି କାମ ବି କରସନ୍? ଖାଲି ବରାତି, ଯେ ଯେନ୍ତା ଯୋଗାଯୋଗ କଲେ ହେନ୍ତା। ଛନ୍ ଧରି ଖାଲି ବରାତି ପ୍ରୋଗ୍ରାମ୍ କରୁଛନ୍, ସେଥିର୍ ରେଟ୍ ଅଲଗା ଥିବା, ଆରୁ ଯେନ୍ ଘନ୍ ଘନ୍ ଫଙ୍କସନ୍, ପେନ୍ ଆନା, ଡାଲ୍ ଆନା, ଏଥିର୍ ସାଙ୍ଗେ ବରାତି କରୁଛନ୍, ସେଥିର୍ ରେଟ୍ ବି ଅଲଗା ଥିବା। ହଁ, ଏନ୍ତା ତ କଷ୍ଟମର ଦେଖିକରି ତାକର୍, ଗୁଟେ ଗୁଟେ ତ ହେ ବିନା ଗନ୍ସନ୍ ମଗନ୍ କରି କରି ବି ଖାଲି ପ୍ରସେସନ୍‌କେ ବି ହେ 55,000ରେ ବି ମେଲୋଡି କରିଦଉଛନ୍। ଏଗୁଡ଼ା ତ ଦେଖିକରି 2-4 ହଜାର, 5,000 କମ୍ ବି ଆସି, ପ୍ରୋଗ୍ରାମ୍ ଦେଖିକରି, ଡେଟ୍ ଦେଖିକରି। ହଁ, ହଁ, ହଁ। ହଏ, ହେନ୍ତା 2-4 ହଜାର କମ୍ ବି ହେବା, ନାଇଁ ତ ହେନ୍ତା ବି ବିନା ଗନ୍ସନ୍‌ରେ ବି ଖାଲି ଗୁଟେ ୱାନ୍ ସାଇଡ୍ ପ୍ରସେସନ୍‌ରେ ବି ଆମେ 55,000 କରିଛୁଁ। ହଁ। ହଏ, ଯେନ୍ତା ଯେ ମନେ କର ଗୁଟେ ଲୋକ୍ ଦୂରନୁ ଆସୁଛେ, ପ୍ରୋଗ୍ରାମ୍ ବରାତି ଆସୁଛେ, ଆମର ଏଇ ପାଖେ ଝିଅ ଘର ଅଛେ, ତ ସିଆଡ଼ୁ ବଜା ନି ଆନେ, ସେ ଇଆଡ଼ୁ ଆମକେ ବୁକିଂ କରିଥିବା ଯେ ଇଆଡ଼େ ବରାତି କରିଦବ ବୋଲିକରି। ସେ ହେନ୍ତା ଜିନିଷ୍ କେ ବି 55,000 କରିଛେ ଆମେ ପ୍ରୋଗ୍ରାମ୍ ମେଲୋଡି। ତ ତାମାନେ ଏଇ ଟୋଟାଲ୍ କାମ ନେଲେ ବି ହେତ୍କି ରେଟ୍ ତାମାନେ ଡିଫରେନ୍ସ ହେଲା, 2-3 ହଜାର ହେନ୍ତି ଡିଫରେନ୍ସ ହେଲା। ହଁ, ହଁ। ବାକି ଦେଖିବେ ବୋଲେ ଅଧିକା ରେଟ୍ ଟିକେ ନେବାର କଥା କି ହେନ୍ତି? ନାଇଁ, ଯେନ୍ଟା ଆମେ ସକାଲୁ ଦଉଛୁଁ, ଆମର ଦେବୀ କାମ ହଉଛେ, ଯେନ୍ଟା ମାଙ୍ଗଲିକ କାର୍ଯ୍ୟକ୍ରମ କରୁଛୁଁ, ସବୁ ଅଲ୍ ଟୋଟାଲ୍ କାମ କରୁଛୁଁ, ସେନ ଟିକେ ଅଧିକା ନେବାର କଥା। ଆଜି ପିଲା ବି ହଇରାଣ ହଉଛେ, ଆର୍ ଆମର ଗାଡ଼ି ସାଉଣ୍ଡ, ଗାଡ଼ି ଡିଜେଲ ବି ସରୁଛେ, ଗାଡ଼ି ପ୍ରେସର ହଉଛେ, ଡ୍ରାଇଭର ବି ରେଷ୍ଟ ନେଇ ନି ପାରବା। ହଁ, ହଁ। ଫେର୍ ଆର ଦିନ ପ୍ରୋଗ୍ରାମ ଲମ୍ବା ଟୁର୍ ଯଦି ସେ ବେଲେ ବେଶୀ ଅସୁବିଧା। ହେଥିର୍ ଲାଗି ମୋର୍ ହିସାବେ ଅଧିକା ରେଟ୍ ନେବାର କଥା। ଆରୁ ଯେତେବେଲେ ଅଧିକା ରେଟ୍ ନେବେ, ସେତେବେଲେ କଷ୍ଟମର ମାନେ ଜାନି ପାରବେ କି ଇ ଜିନିଷ୍ କଲେ ତାମାନେ ରେଟ୍ ଟିକେ ଅଧିକା ପଡ଼ବେ ନା? ହଁ, ଏଇ ଜିନିଷ୍ ଲାଗି ଦିନ ବେଲିଆ ଲାଗି ଅଧିକା ରେଟ୍ ନଉଛନ୍ ବୋଲେ ସେ ଲୋକ୍ ବି ଜାନି ପାରବେ ସେ ଜିନିଷ୍। ଇଛନ୍ ଯଦି ସେମାନେ ସେଟଅପ୍ ନି କରିକିନା ଇଛନ୍ ଯଦି ପୁଆଁ ପୁଇଁ କରିଦେଇଛନ୍, ତ ସେମାନକେ କମ୍ ରେଟ୍ ପଡ଼ବା। ଟିକେ କମ୍ ରେଟ୍ ବି ଚଲବା, ହେଟା 5-7 ହଜାର କମ୍ କଲେ ବି ଚଲବା। ତାମାନେ ଆମର ଯଦି ସେଟଅପ୍ ବାଲା ଟୋଟାଲ୍ ଗ୍ରୁପ୍ ବାଲେ ଯଦି ଅଧିକା ରେଟ୍ ଟିକେ ନେବେ ବୋଲେ ଗୁଟେ ଆଡ଼ୁ କଷ୍ଟମର ତାର୍ ମାଇଣ୍ଡ କେ ଯିବା ଯେନ୍ ଥଟ୍ସ କି ନାଇଁ, ମୁଇଁ ସେଟଅପ୍ ଥି ବି ମୋର୍ ଘନ୍ ସାମାନ୍ ସବୁ କର୍ମି, ମୋର୍ ଅଧିକା ରେଟ୍ ପଡ଼ବା, ଆର୍ ଯଦି ପୁଆଁ ପୁଇଁ କରିଛନ୍ କମ୍ ରେଟ୍ ପଡ଼ବା ବୋଲିକରି। ତ ଆପଣ ଇଛନ୍ ଯେତେବେଲେ ଆମେ ବରାତି ପ୍ରୋଗ୍ରାମ୍ ମାନେ କରି ଆସୁଁ, ତ ବରାତ୍ ପ୍ରୋଗ୍ରାମ୍ ଥି କେତେ କେତେ ଜିନିଷ୍ ମାନେ ମଦୁଆ ଗଞ୍ଜା ମାନେ ଥିସନ୍, ତ ବହୁତ ଟାଇପ୍ ର ଲୋକ୍ ମାନେ ଥିସନ୍, ତ ସେତେବେଲେ କେନ୍ କେନ୍ ଅସୁବିଧା ଟିକେ ମାନେ ସମ୍ମୁଖୀନ କରା ପଡ଼୍ସି? ଦେଖନ୍, ହେତ୍କି ବେଲେ ବରାତି ଟାଇମ୍, ଖାସ୍ କରି ବରାତି ଟାଇମ୍‌ରେ ଟିକେ ବେଶୀ ଟେନସନ୍ ରହୁଛେ। ଆମର୍ ସେ ବରାତି ପାର୍ଟି ଆଜ୍ଞା ମାନେ, ଦାଦା ମାନେ ବେଶୀ ମଦ ମୁଦା ଟିକେ ପିଇ ଦେଇଥିସନ୍। ହେନ୍ତା କି କାଣା କିଛି ପଦେ କହି ହେନ୍ତା ତ, ସେ ମଦ ପିଇଥିଲା ବେଲେ ଡିଷ୍ଟର୍ବ କରବା, ଏକ ତ ଗାଡ଼ିକେ ଚଲବାର୍ ଲାଗି କୋସିସ୍ କରବା, କି କେସିଓ ବାଲାକେ, ଆମର କେସିଓ ମାଷ୍ଟର, କିବୋର୍ଡ ବାଲାକେ, ଇ ଗୀତ୍ ବଜା, ସେ ଗୀତ୍ ବଜା, ଟିକେ ପ୍ରେସର, ଏଇଟା ଟିକେ ଟେନସନ୍ ଟିକେ ଅଛି, ଅଧିକା ଅଛି। ଖାସ୍ କରି ଡ୍ରାଇଭର ପାଖେ ଆଉ କିବୋର୍ଡ ବାଲା ଅଲଗା, ହଁ, କେଶୁ ମାଷ୍ଟର। ମାନେ ନିଶାନ ବାଲକର ମଝା ମଝି ବି ଯେନ୍ ଆସନ୍। ହେଟା କଲେ ବି କିଛି ଅସୁବିଧା ନାଇଁ, ତ ଗୋଟେ ଗୋଟେ ବସି ଦେସନ୍, ମନା ବି କରସୁଁ, ଦେଖିକରି ଟିକେ ନାଚିକରି ତାକେ ସାଇଡ୍ ବି କରାହେସି। ଆର୍ ଯଦି ଭିତରେ ଡିଷ୍ଟର୍ବ କଲେ ବି ଚଲବା, ବାକି ଅଧିକା ଟେନସନ୍ ହଉଛେ ଆମର ଡ୍ରାଫ୍ଟର ପାଖେ ଆଉ କିବୋର୍ଡ ମାଷ୍ଟର ପାଖେ ବେଶୀ ଟେନସନ୍ ବରାତି ଟାଇମ୍‌ରେ, ଏଇଟା ଟିକେ ବେଶୀ ସହବାର ପଡ଼୍ସି ଟିକେ। ତ ଇ ଜିନିଷଟା କେନ୍ତି କିନା ପ୍ରୋବ୍ଲେମ୍ ତାମାନେ ନି ହେଇପାରବା ଦା, ଯେନ୍ତି କି ତାମାନେ ସଲ୍ୟୁସନ୍ ହେବା କି ଆମର ଗାଡ଼ି ବାଲା କି ଡ୍ରାଇଭର କି ବି କିଛି ପ୍ରୋବ୍ଲେମ୍ ନି ହେବା, କିବୋର୍ଡ ବାଲା କି ପ୍ରୋବ୍ଲେମ୍ ନି ହେବା? ତ ଇଟା ଇ ବାବଦରେ କଷ୍ଟମର କାଣା କହେଲେ ଚାହିଁବେ, ସେମାନେ କେନ୍ତି ହିସାବେ ତାମାନେ ଆମକେ ଟ୍ରିଟ୍ କରବେ, ତିନି ଚାରିଟା ପିଲା ଦେବେ, ଯେନ୍ତି କି ପ୍ରୋବ୍ଲେମ୍ ନି ହେଇପାରବା? ନାଇଁ, ଏଇଟା ଠିକ୍ କଥା। ଆମେ ଆକ୍ଚୁଆଲି ପ୍ରୋଗ୍ରାମ୍ ଯେତେବେଲେ କଷ୍ଟମର ଆସେ, ଆମକେ ବୁକିଂ କରସି, ହେତ୍କି ବେଲେ ଆମେ କହେସୁଁ, ମୁଇଁ ତ କହିଛେଁ ଯେ ବାକି ଟାଇମ୍ ନି ହେଲେ ବି ଚଲବା, ବରାତି ଟାଇମ୍‌ରେ ଦୁଇ ଜଣ ଆମକେ ତାକର୍ ଆଡ଼ୁ ମାନେ ଦେଖାଦେଖି କରବାର୍ ଲାଗି, ହଁ, କିଛି ଡିଷ୍ଟର୍ବ ନାଇଁ ହେବା, ଶାନ୍ତି ଶୃଙ୍ଖଳା ଯିବାର୍ ଲାଗି ଯେନ୍ତା କି ତାକର୍ ମେନ୍ ମୁଖ୍ୟ ଦୁଇ ଲୋକକେ ମାନେ ଦେବେ ବୋଲିକରି ମୁଇଁ କହେସି, ହେନ ଦେଖାଦେଖି କରବାର୍ ଲାଗି ଛାଡ଼ବେ ଆଜ୍ଞା। ଆରୁ ପ୍ରସେସନ୍ ଟାଇମ୍‌ରେ ବେଶୀ ଟିକେ ତମର ମଦୁଆ ସୁରା ଲୋକମାନେ ବେଶୀ ଇଟା କରସନ୍, ହେଥିର୍ ଲାଗି ଆମକେ ଦୁଇ ଜଣ ଦେବେ ବୋଲି କହେସି, ଆରୁ ମୁଇଁ ହେନ୍ତା କରସନ୍ ପ୍ରାୟ ଜାଗାନେ, ଗୋଟେ ଅଧେ ଜାଗାନେ ନାଇଁ ବି ହେ, କିନ୍ତୁ ଅସୁବିଧା ନାଇଁ ହେବାର୍ ଆଜି ପର୍ଯ୍ୟନ୍ତ ବୋଲନ। ଟିକେ ଅଧେ ହେନ୍ତା ରହସି, ହଁ, କିଚିର୍ କାଚର୍ ରହସି ନା ଆମର ପ୍ରସେସନ୍ ଟାଇମ୍‌ନେ। ହଁ। କୌଣସି ଯେନ୍ ଗାଁ ଆଡ଼େ ହେଲେ ବି କୌଣସି ମାନେ ଛୋଟିଆ ମୋଟିଆ କେନ୍ ମଦୁଆ ସୁରା ଗୋଟେ ବି ଛୋଟ ପିଲା ଗୋଟେ ଆସିକରି ବି ଏଇ ଗୀତ ଲାଗି କି ସେ ଗୀତ ବଜା ବୋଲିକରି ହେନ୍ତା ଜମଲା ଝାଡ଼ି ବି ହେଇଯାଏସି ଗୋଟେ ଗୋଟେ ଜାଗାରେ। ହେନ୍ତା ମାଡ଼ ଝଗଡ଼ା ନାଇଁ ହୋ ବୋଲ, ହେନ୍ତା ଖାଲି କରସନ୍। ଆମେ ତ ଏଇଟା ସବୁଦିନ ଏକା, ଆମେ ଜମଲା ଝାଣ୍ଟିକି ନାଇଁ ଚାହୁଁ, ଯେ ଜାଣା କରି ସହବାର କାମ ଏଇଟା। ଆଉ ଇଛନ୍ ଇ ଗଣେଶ ପୂଜା ପ୍ରୋଗ୍ରାମ୍ ରେ ହେନ୍ତି କିଛି ଫେସ୍ କରା ମିଲସି, ଯେନ୍ତି ବରାତି ଟିକେ ବେଶୀ ଇଟା ରହେସି, ବରାତିର୍ ଅପେକ୍ଷା ଗଣେଶ ପୂଜା ଟିକେ ବେଶୀ କମ୍ କି ନର୍ମାଲ୍ ରହେସି ଗଣେଶ ପୂଜା କାମରେ? ଗଣେଶ ପୂଜା କାମରେ ଟିକେ ବେଶୀ ମେହନତ ରହୁଛେ ନା। ହଁ। ଆରୁ ବିହା ପ୍ରୋଗ୍ରାମରେ କାଣା କି, ପ୍ରସେସନ୍ ସରିଯାଏସି, ଜଣା ନି ପଡ଼େ। ଜଲ୍ଦି ସରିଯାଏସି। ଜଲ୍ଦି ସରିଯାଏସି। ଗାଁ ଦେଖିକରି 2 ଘଣ୍ଟା ହେଲେ 1.5 ଘଣ୍ଟା, ଘଣ୍ଟେ କିନା ବି ଗୋଟେ ଗୋଟେ ଜାଗାରେ ବରାତି ସରିଯାଏସି। ଆରୁ ହେନ୍ତା ତ ଆମର୍ ପିଲାମାନକେ ବରାତି ପ୍ରୋଗ୍ରାମରେ କିଛି କଷ୍ଟ ନି ହୁଏ। ପ୍ରସେସନ୍ ସରିଯିବା, ସେମାନେ ଜାନି ବି ନି ପାରନ୍। ଗଣେଶ ପୂଜା ଟିକେ ଅଧିକା ଟାଇମ୍ ହେସି, 4 ଘଣ୍ଟା 5 ଘଣ୍ଟା ହେଇଯାଏସି। ସେ ଭଳିଆ ଗାଁ ଥି ବଡ଼ ବଡ଼ ଟାଉନ୍ ଯଦି ହେଇଥିବା ବେଲେ ସେ 3, 3.5 ଘଣ୍ଟା ଟାଇମ୍ ହିସାବ ନେ। କାଣା କି ବଡ଼ ବଡ଼ ଟାଉନ୍‌ରେ ପରମିସନ୍ ଆନବାର୍ ପଡ଼୍ସି, ଟାଇମ୍ ଟେବୁଲ୍ ଅଧିକା ଟାଇମ୍‌ରେ ନା, ଲାଷ୍ଟ 9, 10ରୁ ଅଧିକା ବଜାଲେ ବେଲେ ପୋଲିସ୍ ଆସିକରି ଆମକେ, ଆମର୍ ଗାଡ଼ିକେ ହଇରାଣ କରବା। ସେ କମିଟି ବାଲେ କିଛି ନି କହେ, ଗାଡ଼ିକେ ଧରିଦେସି। ହେଥିର୍ ଲାଗି ଆମେ ଆଗରୁ କଷ୍ଟମର୍‌କେ କହିଥିସୁଁ ଯେ, ଥାନାନୁ ପରମିସନ୍ ଆନିକରି ଆସିତେ ବୋଲି କହିଥିସୁଁ ସେମାନକେ ବି। ତ ଇଛନ୍ ଦେଖବାକେ ମିଲସି ଯେ କେତେଟା କେତେଟା ପାର୍ଟି ବାଲେ କଷ୍ଟମର୍ ମାନେ ପଇସା ପତର୍ ଟିକେ ଯେନ୍ଟା କି ଡିଲ୍ ଫାଇନାଲ୍ କରିଥିବେ, ଏତ୍କି ଟଙ୍କା ଥି ଫିକ୍ସ ହେଇଥିବା, ବାକି ପ୍ରୋଗ୍ରାମ୍ ସରଲା ପରେ ସେମାନେ କେତେ ପଇସା ପତର୍ କାଟି ଦେସନ୍, ତ ଇ ବାବଦରେ କାଣା କହବାର୍ ଲାଗି ଚାହେବେ? ଦେଖନ୍, ଠିକ୍ ଟାଇମ୍‌ନେ ନି ପହଞ୍ଚାବେ, ଭଲ୍ ପ୍ରୋଗ୍ରାମ୍ ନି କରବେ, ଯଦି କିଛି ଜେନେରେଟର୍ ଖରାପ ହେଇଯିବା କି କେନ୍ ଏମ୍ପଲି ଖରାପ ହେଇଯିବା ବୋଇଲେ କି ଆପଣ ଏତ୍କିଟା ପିଲା ଯିମୁ ବୋଲିଥିବେ, ଏତ୍କିଟା ଜିନିଷ୍ ବାଜବା ବୋଲିଥିବେ, ସେଦିନ ଯଦି କମିଯିବା ବୋଇଲେ ସେ ଜିନିଷ୍ ଲାଗି କଷ୍ଟମର୍ ପଇସା କାଟି ପାରବା। ଆରୁ ଯଦି ଭଲ୍ ବଜେଇଥିବେ, ଠିକ୍ ଟାଇମ୍‌ରେ ପହଞ୍ଚିଥିବେ, ଆର୍ ପ୍ରୋଗ୍ରାମ୍ ଭଲ୍ ହିସାବରେ ଯଦି ହେଇଥିବା ବୋଇଲେ ପଇସା ତ ନି କାଟବାର୍ କଥା ମୋର୍ ହିସାବରେ। ଆର୍ ଆମର୍ଟା ତ ହେନ୍ତା ନି ହେବାର୍। ସବୁ ଜାଗାନେ ଯଦି ପ୍ରୋଗ୍ରାମ୍ କରୁଛୁଁ, ପ୍ରୋଗ୍ରାମ୍ ସରଲା ପରେ ପଇସା ଆନିକରି ଆସୁଛୁଁ। ତ ଯଦି ତମେ ଯେନ୍ ଜିନିଷଟା ତାମାନେ କଷ୍ଟମର୍ ମାନେ କଥାବାର୍ତ୍ତା ହଉଛ, ସେ ଜିନିଷ୍ ଯଦି ତମେ 100% ଦଉଛ ବୋଲେ କଷ୍ଟମର୍ କେବେ ପଇସା ପତର୍ ନି ଏକା କାଟେ ନା? ହଁ, ନାଇଁ କାଟେ। ସେ ଯେନ୍ତା ଚାହିଁଥିବା ଆର୍ ଆମେ ସେ ହିସାବରେ ତାର୍, ସେ ଯେନ୍ତା ଚାହେଁ ହେନ୍ତି ହିସାବରେ ଯଦି ପ୍ରୋଗ୍ରାମ୍ କରମୁ, ଯେନ୍ ହିସାବରେ କଥାବାର୍ତ୍ତା ହେଇଥିମୁ, ସେ ହିସାବରେ ଯଦି ପ୍ରୋଗ୍ରାମ୍ ହେଲା ବୋଲେ ପଇସା ଟୋଟାଲ୍ ନାଇଁ କାଟେ ସେ। ଆରୁ ଇଛନ୍ ଗୁଟେ ଜାଗା କାଣା ଦେଖବାରେ ମିଲସି, ଲୋକମାନେ ଦୁଇ ତିନିଟା ପ୍ରୋଗ୍ରାମ୍ ଲାଗି ଲାଗି ବେଶୀ ଦୁରିଆ, ଆଜି ପାଖରଟା ଅଛେ, କାଲକେ 200 କିଲୋମିଟର ଦୁରିଆ ପ୍ରୋଗ୍ରାମ୍ ଛିନି ଦଉଛନ୍। ତ ଟାଇମିଂ ଟିକେ ସେମାନକେ ପ୍ରୋବ୍ଲେମ୍ ହେଇଯାଉଛି ଠିକ୍ ଟାଇମ୍ ଥି ପହଞ୍ଚିବାର୍ ଲାଗି। ତ ଇ ବାବଦରେ କାଣା କହେବେ, କେନ୍ତି ହିସାବ ଥି ଆମର୍ ଯେନ୍ ମ୍ୟାନେଜର୍ ମାନେ ପ୍ରୋଗ୍ରାମ୍ ଛିନବେ, ଯେନ୍ଟା କି ସହି ଟାଇମ୍ ଥି ସେ ଜାଗାକେ ପହଞ୍ଚି ପାରବେ, ଠିକ୍ ଟାଇମ୍ ଥି ପହଞ୍ଚି ଠିକ୍ ଟାଇମ୍ ଥି ପ୍ରୋଗ୍ରାମ୍ କରିପାରବେ? ଆମେ ବରାତି ଯେନ୍ଟା ସରସି ରାତି, ବରାତି ସରଲା ପରେ ଆର ଦିନ ଯଦି ଲମ୍ବା ଟୁର୍ ଅଛି ହେଲେ ଆମେ ପିଲାମାନକେ ଜଲ୍ଦି ଯାଇକରି ଶୀଘ୍ର ଶୀଘ୍ର ଖେଇକରି ପଲେଇ ଆସ, ଆରୁ ଜଲ୍ଦି ଯିମା ବୋଲିକରି ସେମାନକେ ନେଇକରି, ବେଶୀ ଲମ୍ବା ଅଛି ବୋଲେ ଦୁଇଟା ଡ୍ରାଇଭର ରଖବାର୍ ଜରୁରୀ ଏ। ହେନ୍ତା ଆମର୍ ଦି ଡ୍ରାଇଭର ଗୋଟେ ଅଛନ୍, ମୁଇଁ ବି ନିଜେ ଚଲେ, ଦୁଇଟା ଡ୍ରାଇଭର ସେମାନେ। ତ ଆମେ କେନ ନାଇଁ ରହୁନା, ପୁରା କଣ୍ଟିନ୍ୟୁ ଚାଲିଥିସି ଗାଡ଼ି। ଦେଖିକରି କେନ ଟିକେ ରେଷ୍ଟ ନେସୁଁ, ହେଲେ ଟାଇମ୍ ମେକଅପ୍ କରି ନି ହୁଏ ଲମ୍ବା ପ୍ରୋଗ୍ରାମ୍ ହେଲେ। ଦୁଇଟା ଡ୍ରାଇଭର ଥିବାଟା ଜରୁରୀ ଏକା। ଜରୁରୀ, ଜରୁରୀ। ଯେନ୍ଟା କି ଆମର ବଡ଼ ବଡ଼ ଟିମ୍ ମାନେ ହଉ କି ଛୋଟ ଟିମ୍ ହେଲେ ବି ଚଲବା, ଯେ ଯଦି ଲମ୍ବା ଟୁର୍ ପ୍ରୋଗ୍ରାମ୍ କରୁଛେ, ଲମ୍ବା ଲମ୍ବା ଟୁର୍ ପ୍ରୋଗ୍ରାମ୍ ଯାଉଛେ, ତାକେ ଜରୁରୀ ଏ, ଡବଲ୍ ଡ୍ରାଇଭର ଜରୁରୀ ଏ। ଆଉ ତାପରେ ଇଛନ୍ ଗୁଟେ ଆଡ଼ୁ ଦେଖିଲେ ଲମ୍ବା ଟୁର୍ ପ୍ରୋଗ୍ରାମ୍ ରଖବାର୍ କଥା ଭଲ୍ ଏ କି ଖରାପ ଏ? ଦୁଇ ଆଡ଼ୁ। ନାଇଁ, ଦେଖ, ପଇସା ଲାଗି ତ ଯେତେ ଦୂର ବି ଯିମୁ, ସେନ ତ ଅଧିକା ପଇସା ନେବ ନା, ବେଶୀ ଦୂର ଗଲେ ବି। ବାକି ଡ୍ରାଇଭର ଠିକ୍ ରହୁଛେ, ମ୍ୟାନେଜର ଠିକ୍ ଅଛନ୍ ଦୁଇ ଜଣ ବେଲେ ଦୂରର ପ୍ରୋଗ୍ରାମ୍ ରଖିଲେ ବି କିଛି ଅସୁବିଧା ନାଇଁ ସେ। ଆରୁ ମ୍ୟାନେଜର ପଛଆଡ଼େ ଶୁଇଦେବା, ଆରୁ ଡ୍ରାଇଭର ଭଲ୍ ଡ୍ରାଇଭର ନାଇଁ ଥିବା, ମଦୁଆ ହେଇଥିବା ବେଲେ ସେଟା ଭଲ୍ ନାଇଁ ସେ। ହେନ୍ତି ଡ୍ରାଇଭର ଯଦି ଥିବା ବେଲେ ଡେଞ୍ଜର, ହେଟା ଦୂରରଟା ରଖବାର୍ ନାଇଁ ସେ ପ୍ରୋଗ୍ରାମ୍। ଆଉ ଦା ଇଛନ୍ ବେଶୀ କରି ଦେଖବାର୍ ମିଲଛେ ଯେନ୍ କି ୟୁଟ୍ୟୁବ୍, ଇନଷ୍ଟାଗ୍ରାମ୍ ଇଛନ୍ ଟାଇମ୍ ପଲେଇ ଆଲାନା ଆମର୍ ବେଶୀ କରି। ତ କେତେଟା ଏନ୍ତି ପିଲାମାନେ ଅଛନ୍ ଯେନ୍ କି ତାମାନେ ଅଲଗା ଲୋକର୍ ଭିଡ଼ିଓ ଫିଡ଼ିଓ ମାନେ ଅପଲୋଡ଼ କରିଦେଉଛନ୍, ଛାଡ଼ୁଛନ୍ ଆରୁ ତାକର୍ ନମ୍ବର ଫମ୍ବର ଦେଇ ଦେଉଛନ୍, ଆରୁ ଯେନ୍ଟା କି ବୁକିଂ ଫୁକିଂ ମାନେ ହେଇଯାଉଛେ, ଯେନ୍ଟା ସ୍କାମ୍ ହେଇଯାଉଛେ। ଇ ବାବଦରେ କାଣା କହବାର୍ ଚାହେବେ? କଷ୍ଟମର କେନ୍ ଜିନିଷ୍କେ ଦେଖବା ଆରୁ ତାମାନେ ଇ ସ୍କାମ୍ ଥି ନି ଫସବା, ଭଲ୍ ପାର୍ଟି ଥି ବୁକିଂ କରବା ଆରୁ ଠିକ୍ ଜାଗା ଥି ତାମାନେ ତାର୍ ପଇସା ପତର୍ ଇଆଡ଼େ ସିଆଡ଼େ ନି ହେବାର୍ ଯେ, ସେ ବାବଦରେ କାଣା କହବେ? ଏଟା ବହୁତ ବଢ଼ିଆ କଥା। ହେନ୍ତା ତ ମୁଇଁ ଶୁନିଛେଁ କେତେଟା ଟିମ୍ ମାନେ ହେନ୍ତା, ମାନେ ଯାର୍ କି ଟିମ୍ ନେଇ ନା, ସେ ମାନେ ଭିଡ଼ିଓ କେତେଟା ପୋଷ୍ଟ କରୁଛେ ଇନଷ୍ଟାରେ ଆରୁ ୟୁଟ୍ୟୁବରେ, ଭାଇରାଲ ହେଇଯାଉଛେ, ତାର୍ ନମ୍ବର, କଣ୍ଟାକ୍ଟ ନମ୍ବର ଦେଇ ଦଉଛେ। ହଁ, ହଁ। ଆଉ ଗୋଟେ ଲୋକ ବଜା ନାଇଁ ମିଲଲା ବେଲେ ସେ ତାର୍ ନେ ବି କଲ୍ କରିଦଉଛେ। ଆର୍ ହଁ, ଠିକ୍ ଖାଲି ଅଛେ ଆଜ୍ଞା ବୋଲୁଛେ, ଆର୍ ତାର୍ ନୁ କଥା ବିଚାରି କରି ସେ କଷ୍ଟମର ନୁ ଆଡଭାନ୍ସ ଦେଇ ଦଉଛେ, ଆରୁ ଲାଷ୍ଟ ନେ ପ୍ରୋଗ୍ରାମ ନାଇଁ କରି ଯିବା। ପ୍ରୋଗ୍ରାମ ଯେନ୍ ଦିନ ଆସଲା, ସେ ଟାଇମ୍ ଆସଲା, ଯେନ୍ ଡେଟ୍, ସେନ ମୋବାଇଲ ସୁଇଚ୍ ଅଫ୍ କରୁଛେ ଆରୁ। ବୋଲେ ବେଶୀ ଅସୁବିଧା ନାଇଁ ପଡୁଛନ୍ ନା କଷ୍ଟମର ବାଲେ। ହେଥିଲାଗି କଷ୍ଟମର ବାଲେ କେ ମୁଇଁ କହୁଛେଁ ଯେ ଆକ୍ଚୁଆଲି ଟିମ୍ ଅଛେ କି ନାଇଁ, ଭଲ୍ ଭାବି ଚିନ୍ତି କରି ତାର୍ ସବ୍ ବାୟୋଡାଟା ଦେଖିକରି ତାକେ ବି ଆଡଭାନ୍ସ ପଠନ୍, ନାଇଁ ହେଲେ ଅସୁବିଧାର ସମ୍ମୁଖୀନ ହେବେ ସେମାନେ ବି। ତ ଯେନ୍ତା କି ଆପଣଙ୍କର ଡିମାଣ୍ଡ ଥିଲା ଆମର୍ ନବୀନ ମେଲୋଡ଼ିର ଇଣ୍ଟରଭ୍ୟୁ ପଡ଼କାଷ୍ଟ କରବାର୍ ଲାଗି, ତ ମୁଇଁ ଆଜକା ଆସିଥିନି ଦାଦା ପାଖକେ, ଦାଦା ସାଙ୍ଗେ କଥାବାର୍ତ୍ତା ହେନା। ତ ବହୁତ ବଢ଼ିଆ ସେ ଦାଦା ଆମକେ ଟାଇମ୍ ଦେଲେ, ତାକର୍ କିମତି ଟାଇମ୍ ଥି କରି ତାମାନେ ଆମକେ ଟାଇମ୍ ଦେବା ଲାଗି ବହୁତ ବହୁତ ଦାଦାକେ ଧନ୍ୟବାଦ। ତ ଆଗକେ ଆର୍ ବି ଆମର୍ ବହୁତ ସାରା ମେଲୋଡ଼ି ଅନର୍ ମାନଙ୍କର ଭିଡ଼ିଓ ମାନେ ଆସବା, ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ଭିଡ଼ିଓକେ ଲାଇକ୍ କର। ଧନ୍ୟବାଦ।